ସମ୍ବଲପୁର ତ ଆମର ଭରି ସେ ବହୁତ ଶାଢ଼ୀ ଅଛେ। ହଁ, ହଁ। ଯେନ୍ଟା ନୂଆ ନୂଆ କଲେକ୍ସନ ଆମେ ଆନସୁଁ, ହେଟା ଦେଖେଇ ଦଉଛେ ଭିଡିଓରେ। ଦେଖୁନ୍, ଥାନ ଶାଢ଼ୀରେ ବୋଲେ ଇହାନି ପୁରା ବଢିଆ ବଢିଆ ଡିଜାଇନ ଦେଇ ଦଉଛେ। 6-7 ହଜାରର ଶାଢ଼ୀ ମିତାର ଲାଗୁଛେ, ଇଟା ପୁରା ପାଟ ମିତାର ଲାଗୁଛେ। ଦେଖୁନ୍, ବାନ୍ଧି ନା ପାରନ୍, ଏତେ ବଢିଆ ବଢିଆ କଲେକ୍ସନ ଆସି ଯାଇଛେ ଯେ। ଦେଖୁନ୍, ଡିଜାଇନ କେନ୍ତା ଅଛେ, ଇଟା ପୁରା କ୍ୟାମେରା ନୁ ବୋଲେ ଜଣା ନାଇଁ ପଡବା, ଏତେ ବଢିଆ ଅଛେ। ଇ ଦେଖୁନ୍। ଇହା ଟିକେ ସିଜନ ଡାଉନ ଅଛେ ବୋଲି ରେଟ୍ କମି ଯାଇଛେ। ୱାଓ, ଇଟା ଗୁଟେ ବି ତ ବହୁତ ବଢିଆ ଲାଗୁଛେ। ପିନ୍ଧଲେ ସମସ୍ତେ ପଚରଉଥିବେ। ଦେଖୁନ୍, କେତେ ବଢିଆ କଲେକ୍ସନ ଟେ ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ପ୍ରୀତମ ସମ୍ବଲପୁରୀ ଶାଢ଼ୀ ରେମଣ୍ଡା କୁଷ୍ଟାପଡ଼ାକେ। ଦେଖୁନ୍, ଇନୁ ବହୁତ ସାରା ଶାଢ଼ୀ ଇଟା ରଖା ହେଇଛେ ସଜେଇ ସଜେଇ। ଇଟା କେତେ କେତେ ପଡୁଛେ ଆଜ୍ଞା? ଏ ଶାଢ଼ୀ ମାନେ 2700 ନେଇକରି ଆରମ୍ଭ ହେଇକରି 8400 ତକ ଅଛେ। 2700 ରୁ ଆରମ୍ଭ କରି କରି 8400। 8400 ତକର ଇଟା ପଡୁଛେ। ଦେଖୁନ୍, ଇନୁ ବହୁତ ସାରା ଶାଢ଼ୀ ଅଛେ, ଇନୁ ପେଚୱାର୍କ ଶାଢ଼ୀ, ଥାନ କପଡ଼ା, ସବୁ ଟାଇପ ର ଜିନିଷ ଇନୁ ମିଲିଯିବା। A two Z ସବୁ ଜିନିଷ ମିଲିଯିବା ଇନୁ। ଦେଖୁନ୍, ଇନୁ ବୋଲେ ବହୁତ ସାରା ଶାଢ଼ୀ ପୁରା ଥାକ, ଇଟା ପୁରା ଗଦା ହେଇକରି ଥୁଆ ହେଇଛେ। ଆପଣ ମାନେ ଥରେ ତାଙ୍କର ଘରକେ ଭିଜିଟ କରୁନ୍, ଇନୁ ପୁରା ଭେରାଇଟି ଭେରାଇଟି ଶାଢ଼ୀ କମ ରେଞ୍ଜ ରୁ ନେଇକରି ହାଇ ରେଞ୍ଜ ତକ ସବୁ ମିଲିଯିବା ଇନୁ। ଜୟ ମା ସମଲେଇ। ଆଜ୍ଞା ନମସ୍କାର, ମୋର୍ ନାଁ ସଞ୍ଜୟ କୁମାର ମେହେର, ରେମଣ୍ଡା କୁଷ୍ଟାପଡ଼ା, ଡିଷ୍ଟ୍ରିକ୍ଟ ବରଗଡ଼, ନିୟର ୟୁକୋ ବ୍ୟାଙ୍କ। ଆଉ ଦୁକାନର ନାଁଟା ହେଲା ପ୍ରୀତମ ସମ୍ବଲପୁରୀ ଶାଢ଼ୀ। ଆଜି ଆମେ କେତେରୁ କେତେ ଦେଖମା ଶାଢ଼ୀ? ଆଜି ସବୁ ଭେରାଇଟି ଦେଖମା, ବିହାଘରିଆର ସାର୍ ସାର୍ ଯୁଡ଼ା ଯୁଡ଼ା ସବୁ ଦେଖିଦେମା। ବିହାଘରିଆ ଲାଗି ସବୁ ଭେରାଇଟିର ସବୁ ଭେରାଇଟିର ଦେଖିଦେମା ଆଜି। ସବୁ ଟିକେ ଟିକେ ଦେଖିଦେମା। ଦେଖୁନ୍, ଆଜି ମ୍ୟାରେଜ ସ୍ପେସିଆଲ ଆଜି ଜିନିଷ ଅଫର ବି ଅଛି। ମାନେ ଯେନ୍ ମାନେ ଅନଲାଇନ ଅର୍ଡର କରବେ, ତାଙ୍କର ଲାଗି ଶିପିଂ ଚାର୍ଜ ପୁରା ଫ୍ରି କରାଯାଇଛି। Shipping charge free? Free ଅଛି ଆଜି। ଦେଖୁନ୍, ଇଟା କେତେ ତାରିଖ ତକ୍ ଇଟା ରହେବା? ଏଟା 31 ତାରିଖ ତକ୍। ଡିସେମ୍ବର 31 ତାରିଖ ତକ୍। 1 ତାରିଖ ପରେ ନୂଆ ନିୟମ ଲାଗୁ ହେଇଯିବା। ନୂଆଟା ଷ୍ଟାର୍ଟ ହେଇଯିବା ନା? ବୋଲେ 31 ତାରିଖ ତକ୍ ଡେଲିଭରି ଚାର୍ଜ ଟା ଫ୍ରି ରହୁଛେ। ଫ୍ରି ରହୁଛେ। ଆରମ୍ଭ କର୍ମା, ଉତ୍କଳ ଲକ୍ଷ୍ମୀ ନୁ ଆରମ୍ଭ କର୍ମା। ଉତ୍କଳ ଲକ୍ଷ୍ମୀ ନୁ ଆଜକା ଆରମ୍ଭ ହେବା। ଦେଖୁନ୍, ଏଇଟା ଗୁଟେ ତ ଟ୍ରେଡିସନାଲ ଶାଢ଼ୀଟେ। ଏଇଟା ଉତ୍କଳ ଲକ୍ଷ୍ମୀ ହେ। ଉତ୍କଳ ଲକ୍ଷ୍ମୀ ଆସିଗଲା। ଏଇଟା ଦେଖୁନ୍, ଏଇଟା ହଉଛେ ଫୁଲ, ଏଇଟାର ବଡିଟା ଏଇଟା ହଉଛେ, ଏଇଟାର ଆଞ୍ଚଲଟା ଟିକେ ଦେଖମା। ତାର ଆଞ୍ଚଲ ବି ବଢିଆ ଆଞ୍ଚଲ ବି ଦେଇଛେ। ଦେଖୁନ୍, ଏଇଟାର ଆଞ୍ଚଲଟା, ଏଇଟା ହଉଛେ ତାର ଆଞ୍ଚଲ ଡିଜାଇନଟା। ଦେଖୁନ୍, ଏଇଟା କେତେ ଟଙ୍କା ପଡୁଛେ? ଏଇଟା 6500 ଟଙ୍କା ପଡୁଛେ। 6500 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, କେତେ ଫାଇନ କାମ ହେଇଛେ ଯେ। ତାପରେ ଆମେ ଡବଲ ବର୍ଡର ଶାଢ଼ୀ, ଡବଲ ବର୍ଡର। 5000 ନୁ ଆରମ୍ଭ କର୍ମା। 5000 ଟଙ୍କାରୁ ଡବଲ ବର୍ଡର। ଏଇଟା 5000 ଟଙ୍କାର ଦେଖ, ଡବଲ ବର୍ଡର ଶାଢ଼ୀ। 5000 ଟଙ୍କାରୁ ଡବଲ ବର୍ଡର ଏଇଟା ଆସିଗଲା, 3D pattern ରେ ନେ? 3D pattern ରେ। ମୟୂର ଡିଜାଇନ ରେ। ଏଇଟା ହଉଛେ ଆଞ୍ଚଲଟା। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। 5000 ଟଙ୍କାରେ। ପିସ୍ ବି ମିଲିଯିବା ଏଇଟା। ତାର ଦୁଇ ପିସ୍ ବି ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। ରାମା ଗ୍ରୀନ ରେ ନେ? ରାମା ଗ୍ରୀନ ରେ। ଏଇଟା ବି ଡବଲ ବର୍ଡର ଶାଢ଼ୀ ହେ। ଏଇଟା ବି ଡବଲ ବର୍ଡର, ଏଇଟା ରୁଦ୍ରାକ୍ଷ ବର୍ଡର ରେ ଅଛି। ରୁଦ୍ରାକ୍ଷ ବର୍ଡର ରେ ଅଛି। ଏଇଟା ରାମା ଗ୍ରୀନ ରେ ଦେଖୁନ୍, ପୁରା 3D pattern ରେ କାମ ହେଇଛି, କେତେ ଫାଇନ କାମ ହେଇଛି ଦେଖୁନ୍ ଏଇଟା। ଏତାର ଆଞ୍ଚଲ ବି ବହୁତ ବଢିଆ ଆଞ୍ଚଲ ଅଛି। ଏଇଟା ହଉଛି ଆଞ୍ଚଲଟା ତାର ଦେଖିଦଉନ୍। ଆଞ୍ଚଲଟା ବି ତ ବହୁତ ବଢିଆ ଲାଗୁଛି। ଏଇଟା କେତେ ଟଙ୍କା ପଡୁଛି? ଏଇଟା ବି 5000 ଟଙ୍କା ପଡୁଛି। ଏଇଟା ବି 5000? 5000 ଟଙ୍କା। ଦେଖୁନ୍, 5000 ଟଙ୍କାର ଶାଢ଼ୀ ଦେଖୁନ୍ କେତେ ବଢିଆ ବଢିଆ ଆସୁଛି ଯେ। ଏଇଟା ଶୁନଲେ ରେଟ୍ ବିଶ୍ୱାସ ନାଇଁ ଲାଗେ। ମାଛ ବର୍ଡର, ଡବଲ ବର୍ଡର ଦେଖେଇଦେମା। ଡବଲ ବର୍ଡର ତ ଆମର ଭରି ସେ ବହୁତ ଶାଢ଼ୀ ଅଛି। ହଁ, ହଁ। ଯେନ୍ଟା ନୂଆ ନୂଆ କଲେକ୍ସନ ଆମେ ଆନସୁଁ, ହେଟା ଦେଖେଇ ଦଉଛେ ଭିଡିଓରେ। ଏଇଟା ନାହେଲେ ତ ଡବଲ ବର୍ଡର ବହୁତ ସାରା ଅଛି ନେ? ବହୁତ ସାରା ଅଛି। ଏଇଟା ଗୋଟେ ନୂଆ କଲେକ୍ସନ ଟେ ଆସିଯାଇଛି ଦେଖୁନ୍। ଆପଣ ମାନେ ଚାହିଁଲେ ତାଙ୍କର ଘରକେ ଆସିକି ନେଇ ପାରବେ, ନାହେଲେ ଅନଲାଇନ ବି ଅର୍ଡର କରି ପାରବେ। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା କେତେ ଟଙ୍କା ପଡୁଛି? ଏଇଟା 6000 ଟଙ୍କା ପଡୁଛି। ଏଇଟା 6000 ଟଙ୍କାରେ ଆସି ଯାଉଛି। ନୂଆ ନୂଆ କଲେକ୍ସନ ଅଛି, ଜରି ବି ଫଡା ନୁହେଁ ହୁଏ ତେଲ ନାଇଁ। ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା ଛଅ ବର୍ଡର ବାଲା, ମାଛ ବର୍ଡର। କେତେ ଜେଣ୍ଟଲ ଲାଗୁଛେ ଶାଢ଼ୀ। ବହୁତ ବଢିଆ ଲାଗୁଛେ। ଏଇଟା ଲାଇଟ କଲର ଉପରେ ଅଛି। ଲାଇଟ କଲର, ତାର ଆଞ୍ଚଲ ବି ଦେଖୁନ୍, ପୁରା ବଡି ମ୍ୟାଚିଂ ଆଞ୍ଚଲ। ପୁରା ବଡି ସାଙ୍ଗେ ପୁରା ମ୍ୟାଚିଂ ଅଛି। ମ୍ୟାଚିଂ ଅଛି ଆଞ୍ଚଲ। ଆଞ୍ଚଲ ବି ତ ବହୁତ ବଢିଆ ଲାଗୁଛେ। ଆଉ ଏଇଟା ହଉଛି ଫୁଲ ବଡିଟା। ଫୁଲ ବଡିଟା ଏଇଟା। ଏଇଟା କେତେ ଟଙ୍କା ପଡୁଛେ? ଏଇଟା 7000 ଟଙ୍କା ପଡୁଛେ। ଏଇଟା 7000 ଟଙ୍କାରେ ଆସି ଯାଉଛି। ମିଲିଯିବା ଏଇଟା। ଦୁଇ ପିସ୍ ବି ଆସି ଯାଉଛି। ଗୋଟେ କଲର ଦୁଇ ପିସ୍ ବି ଆସିଯିବା। ଦୁଇ ପିସ୍ ବି ମିଲିଯିବା। ଏଇଟା ବିହାଘରିଆ ଲାଗି ସବୁ ଯୁଡ଼ା ଯୁଡ଼ା ଅଛି। ବିହାଘରିଆ ଲାଗି ସବୁ ଯୁଡ଼ା ଯୁଡ଼ା କଲେକ୍ସନ ଅଛି। ଏଇଟା ଗୋଟେ ଦେଖୁନ୍। ଯେନ୍ଟା ନୂଆ କଲେକ୍ସନ ଆସି ଆମେ ହେଟା ଦେଖାସୁଁ। ଏଇଟା ଦେଖ, ମେହେନ୍ଦି ଧଡ଼ି ମୁହଁ ଅଛି। ମେହେନ୍ଦି ଧଡ଼ି ମୁହଁ ଅଛି। ଏଇଟା ଛଅ ବର୍ଡର ବାଲା ନେ? ଛଅ ବର୍ଡର। ଡବଲ ସପ୍ତା, ଟିକଲି ସପ୍ତା ଆଉ ସପ୍ତାରେ ଅଛି ନେ? ଟିକଲି ସପ୍ତା, ସପ୍ତାରେ ଅଛି। ରେଟ୍ ବି ବହୁତ କମ ଅଛି ଏଇଟା। ଏଇଟା କେତେ ଟଙ୍କା ପଡୁଛେ? ଏଇଟା 7800 ପଡୁଛେ। 7800 ଟଙ୍କାରେ। 7800। କେତେ ବଢିଆ କଲେକ୍ସନ ଟେ, 7800 ରେ ଡବଲ ସପ୍ତା ଆସିଗଲା ଦେଖୁନ୍। ଏଇଟା ହଉଛି ଫୁଲ ବଡିଟା, ପୁରା ଫାଇନ କାମ ହେଇଛେ। ଆଗୋ ତ ଆମେ ଦେଖୁଥିଲୁ 8400, 900 ଏନ୍ତା ଦେଖୁଥିଲୁ। ଏଇଟା 7800 ଟଙ୍କା ପଡୁଛେ। 7800 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ଏଟା ଡବଲ ଡବଲ ପିସ୍ କହିଲେ ବି ସବ୍ ମିଲିଯିବା, କଲର ମାନେ ଟିକେ ଡିଫରେଣ୍ଟ। ଖାଲି କଲରଟା ଟିକେ ଅଲଗା ଆଉଛି, କଲରଟା ଟିକେ ଚେଞ୍ଜ ଅଛି। ଡବଲ ଡବଲ ପିସ୍ ମିଲିଯିବା ନା? କଲର ଅପସନ ରେ ବି ତ ଆସି ଯାଉଛେ, ଆପଣ ମାନେ ଯେନ୍ଟା ଭଲ ଲାଗବା ଆପଣ ମାନେ ଏଇଟା ଗୋଟେ ଦେଖୁନ୍, ସବୁଠୁ ନୂଆ ଡିଜାଇନ ଟି। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ୟୁନିକ୍ ଡିଜାଇନ ଟି ପଲେଇ ଆସଲା, ବହୁତ ବଢିଆ କଲେକ୍ସନ ଟି ଦେଖୁନ୍ ଏଇଟା। ଦେଖୁନ୍। ଏଇଟା ଗୋଟେ ୟୁନିକ୍ ଡିଜାଇନ ଟି ବି ଅଛେ ନେ। ବଡ ଧଡ଼ି ପିନ୍ଧି ପିନ୍ଧି ବୋର ହେଇଗଲେ ନ। ଏଇଟା ସେ ପାଟ ଧଡ଼ି, ଏଟା ଆଞ୍ଚଲ ଦେଖ। ଏଇଟା ହଉଛେ ଆଞ୍ଚଲଟା, ଆଞ୍ଚଲଟା ଚକ୍ର ଡିଜାଇନ ରେ ଅଛେ ଦେଖୁନ୍, କେତେ ବଢିଆ ଲାଗୁଛେ ଯେ। ପାଟ ବାଲା ବର୍ଡର ଅଛେ, ପୁରା ଫାଇନ କାମ ବି ତ ହେଇଛେ। ଏଇଟା ହଉଛେ ଫୁଲ ବଡିଟା, ଦେଖିଦଉନ୍ କେନ୍ତା ବଢିଆ ଲାଗବା, ଏଇଟା ପିନ୍ଧଲେ ସମସ୍ତେ ପଚରଉଥିବେ। ଦେଖୁନ୍ କେତେ ବଢିଆ କଲେକ୍ସନ ଟି ଅଛେ, ୟୁନିକ୍ ଡିଜାଇନ ର ସବଟା ଅଛେ ନେ, ତିନ୍ ଧାଡ଼ି ସବଟା। ତିନ୍ ଧାଡ଼ି ସବଟା ଅଛେ। ଏଇଟା କେତେ ପଡୁଛେ? 6200 ଟଙ୍କା ମାତ୍ର। ମାତ୍ର 6200। 6200। ଏଥି ବ୍ଲାଉଜ ପିସ୍ ଆସୁଛେ? ସବୁ ଆଉଛେ, ବ୍ଲାଉଜ ପିସ୍ ସବୁ। ସବୁଥିରେ ବ୍ଲାଉଜ ପିସ୍ ଆସି ଯାଉଛେ। ହଁ। ଏଇଟା ଗୋଟେ ହେ ସବଟା ଦେଖାଲା। ଏଇଟା ଗୋଟେ ଦେଖ, ନୂଆ କଲର ର ସବଟା ଫେର। ଏଇଟା ଗୋଟେ ନୂଆ ଡିଜାଇନ ର ସବଟାରେ ଦେଖୁନ୍। ଏଇଟା ଗୋଟେ ବି ତ ବହୁତ ବଢିଆ ଲାଗୁଛେ। ଟିକଲି ସବଟା ଆର ସବଟାରେ ଅଛେ। ଏଇଟା ଟମାଟର କଲର ନେ? ଟମାଟର କଲର ଏଇଟା। ଟମାଟର କଲର ରେ ଦେଖୁନ୍, କେତେ ବଢିଆ କଲେକ୍ସନ ଏଇଟା ଆସିଗଲା। ଏ ମେହେନ୍ଦି କଲର ଆର ଟମାଟର କଲର। ଆଞ୍ଚଲ ଦେଖ, କେନ୍ତା ଆଞ୍ଚଲଟା ଦେଖୁନ୍, ପୁରା ମସ୍ତ ଲାଗୁଛେ ଆଞ୍ଚଲଟା। ଏ ମୟୂର ଡିଜାଇନ ରେ ଆଞ୍ଚଲଟା ବିହାଘରିଆ ଲାଗି, କାରଣ କି ବ୍ଲାକ ର କେନ୍ସି ଅଂଶ ନାଇଁ ନ ଏଇଟା। ବିହାଘରିଆ ଲାଗି ଏଇଟା ବହୁତ ବଢିଆ ଶାଢୀ ମାନେ ଆଇଛେ। ଅଧା ଲୋକର ଘରେ ତ ବ୍ଲାକ ବିଲ ନାଇଁ ଯାଏ ନା। ହଁ। ଦେଖୁନ୍, ବ୍ଲାକ ର ବିଲ କିଛି ନାଇଁ ନ, ଏଇଟା ଆପଣ ମାନେ ନେଇପାରବେ। 7800 ଟଙ୍କା। 7800 ରେ ଏଇଟା ବି। 7800। ଏଇଟା ବି 7800 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଏଭୁରୁ ନେଇକରି ରଖିଥାଉନ୍, କେତେ କମ୍ କମ୍ ରେଟ୍ ରେ ମିଲି ଯାଉଛେ, ଫିର ପଛେ ପସ୍ତାବେ ନାଇଁ ହେଲ। ଏଇଟା ଗୋଟେ ଟିକଲି ସବଟା, ଏଇଟା ବି 7800। ଏଇଟା ବି 7800। ଏଇଟା ବି 7800। ଦେଖୁନ୍, ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ। କଲେକ୍ସନ ଆଜିର ଦେଖୁଥାଉନ୍, ବାନି ନା ପାରନ୍, ଏତେ ବଢିଆ ବଢିଆ କଲେକ୍ସନ ଆସି ଯାଇଛେ ଯେ। ଏଇଟା ହଉଛେ ଆଞ୍ଚଲଟା, ଡବଲ ମୟୂର, ଏଇଟା ଗୋଟେ ୟୁନିକ୍ ଡିଜାଇନ ଟେ ଅଛେ, ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ। ଦେଖୁନ୍, ଡବଲ ମୟୂର, ଏଇଟା ଝୁଟି କାମ ହେଇଛେ ନେ। ତିନ୍ ପିସ୍ ଶାଢୀ ଦେଖାଲି ନ, ଦୁଇଟା ଆଞ୍ଚଲ ମାନେ ଅଲଗା ଅଲଗା ଅଛି। ସବୁଥିର ଆଞ୍ଚଲଟା ଅଲଗା ଅଲଗା ପୁରା ଅଛି। ଦେଖୁନ୍, ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ କହିଲେ? 7800। 7800 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ହାତୀ ଶାଢୀଟା ଦେଖାମା ଆଜି। ଏଇଟା ଗୋଟେ ୟୁନିକ୍ ଡିଜାଇନ ଟେ ଦେଖୁନ୍। ଇ ଡିଜାଇନ ତ କାହିଁ ନା ଦେଖିଥିବେ। ଆଠ ଧଡ଼ି ଅଛି ହାତୀ। ଦେଖୁନ୍, ଏଟା କଲର କେନ୍ତା ଲାଗୁଛେ ଏଇଟା। ଏଇଟା ଗୋଟେ ବି ତ ବହୁତ ବଢିଆ ଲାଗୁଛେ। ଏଇଟା ବ୍ଲୁ କଲର ବି ପୁରା ନାଇଁ ଯାଏ କି ସୁମତି କଲର ବି ନାଇଁ ଯାଏ। ଏଇଟା। ଗୋଟେ ଏଇଟା ମିକ୍ସ କଲର ରେ ଅଛି। ଦେଖୁନ୍, ବ୍ଲୁ ଆଉ ସୁମତି କଲର ମିକ୍ସ ରେ ଅଛି, ୟୁନିକ୍ କଲର ଟି ଏଇଟା। ଏଇଟା ଗୋଟେ ବି ତ ବହୁତ ବଢିଆ ଲାଗୁଛେ ଶାଢୀ। ଦେଖୁନ୍ ଖାଲି, ଦେଖୁନ୍ କେନ୍ତା ଲାଗୁଛେ। ଏଇଟା ହଉଛି ଆଞ୍ଚଲଟା। ଦେଖୁନ୍, ବ୍ଲାକ୍ କଲର ରେ ଆଞ୍ଚଲଟା ଅଛି, ବାକି ବହୁତ ବଢିଆ ଲାଗୁଛେ। ଏଇଟା ପିନ୍ଧଲେ ତ ପୁରା କ୍ଲାସିକ ଲାଗବା। ଦେଖୁନ୍। ଏ କଲର କାହିଁ ନାଇଁ ଦେଖିଥିବେ, ଏଇଟା ନୂଆ ସବୁ କଲର ମାନେ ହେଇଛେ। ଡିଜାଇନ ବି ତ ପୁରା ୟୁନିକ୍ ଅଛି ଏଇଟା। ୟୁନିକ୍ ଅଛି ଡିଜାଇନଟା ବି। ଆଉ ସପ୍ଟା ଡିଜାଇନଟା ବି ଲହରୀ ସପ୍ଟା ପୁରା ନାଇଁ ନ, ବାକି ଏଇଟା ଗୋଟେ ଅଲଗା ଡିଜାଇନ ରେ ଅଛି ନେ। ହଁ, ଏଇଟା ଅଲଗା। ଲହରୀ ସପ୍ଟା ସାଙ୍ଗେ ମିକ୍ସ ଗୋଟେ ୟୁନିକ୍ ଡିଜାଇନ ସପ୍ଟାଟେ ଦେଇ ଦେଇଛି, ଦେଖୁନ୍ ଏଇଟା। ଏଇଟା ବି 7800 ପଡୁଛି। ଏଇଟା ବି 7800। 7800 ପଡୁଛି। ଦେଖୁନ୍, ଏଇଟା ବି 7800 ଟଙ୍କାରେ ଅଛି, ବାକି ବହୁତ ବଢିଆ କଲେକ୍ସନ ଟେ ଅଛି ଏଇଟା। ଏଇଟା ମତେ ଲାଗୁଛେ କିହେ ବାନି ନା ପାରନ୍। କେନ୍ତା ଧଡ଼ି ମାନେ, କେନ୍ତା କଲେକ୍ସନ ମାନେ ଆଜି ଆଇଛେ ଦେଖୁନ୍। ୱାଓ, ଏଇଟା ଗୋଟେ ବି ତ ବହୁତ ବଢିଆ ଲାଗୁଛେ ଏଇଟା। ଏଇଟା ସେ ପେରେ ପେରେ ଡିଜାଇନ ଅଛି ନି, ହାଫ ହାଫ ପେରେ ପେରେ। ମିଲନ ଅଛେ, ଇ ସବୁ ମିଲନ ଅଛେ, ଆର୍ ସବ୍ ଡେଗା ଉଝଲା ଅଛେ। ଦେଖୁନ୍, ଇଆଡ଼େ ସିଆଡ଼େ କେନ୍ସି ସେଟ୍ ନାଇଁ। ହଁ, ଏଇଟା ଏନ୍ତା ଅଛେ, ଏଇଟା ଗୋଟେ ଇନୁ ଏଇଟା ରହେଲା ବେଲେ ଉପରେ ଏଇଟା ହଁ, ଅଲଗା ରହୁଛେ। ପ୍ଲେନ ରହୁଛେ ନି? ପ୍ଲେନ ରହୁଛେ। ଏଇଟା ସପ୍ଟା ରହେଲା ବେଲେ ଏଇଟା ପ୍ଲେନ ରହୁଛେ। ଧଡ଼ି ବି ଦେଖୁନ୍, ଛୋଟ ଛୋଟ ଫୁଲ ତିନିଟା ଦେଇଛେ। ଦେଖୁନ୍, ଏଇଟା ଧଡ଼ି ବି ୟୁନିକ୍ ଡିଜାଇନ ଦେଇ ଦେଇଛେ ଏଇଟା। ଆଉ ତାର ଆଞ୍ଚଲଟା ଦେଖୁନ୍, କେତେ ବଢିଆ। ଏଇଟା ହଉଛି ଆଞ୍ଚଲଟା, ଦେଖିଦଉନ୍। ଆଞ୍ଚଲଟା ବି ବହୁତ ବଢିଆ ଅଛି, ଝୁଣ୍ଟି କାମରେ ଅଛି ନା? ଝୁଣ୍ଟି କାମ। ଛୋଟ ଛୋଟ ଝୁଣ୍ଟିରେ ଅଛି, ଫୁଲ ବଡିଟା ଟିକେ ଦେଖିଦେମା। ଦେଖୁନ୍, ଅରେଞ୍ଜ କଲର, ବ୍ଲାକ୍ କଲର ଆଉ ଏଇଟା ଲାଇଟ୍ କଲର ରେ ଅଛି। କଲର ରେ ଅଛି। ଏଇଟା ହଉଛି ଫୁଲ ବଡିଟା। ଏଇଟା କେତେ ପଡୁଛେ? ଏଇଟା 5600 ପଡୁଛେ। 5600 ରେ? 5600 ରେ ଦେଖୁନ୍। ଦେଖୁନ୍, ଏଇଟା 7-8 ହଜାର ଟଙ୍କିଆ ଶାଢୀ ମିତାର ଲାଗୁଛେ। ଭିଡିଓ ନାଇଁ ବନି କରି ଶାଢୀ ଛଅଟା ଥିଲା, ତିନିଟା ସରିଗଲା ନା, ତିନିଟା ବଚିଛେ। ଆଉ ତିନିଟା ମାତ୍ର ଅଛି। ଆଉ ତିନିଟା ଏଇଟା ବଚିଛେ। ଦେଖୁନ୍, ଯିଏ ଫାଷ୍ଟ ଅର୍ଡର କରବା ତାର ଏନେ। ଦେଖୁନ୍, କେତେ ବଢିଆ ବଢିଆ କଲେକ୍ସନ ଅଛି। ଯେନ୍ ଶାଢୀ ମାନେ ଭଲ ଲାଗୁଛେ, ଆପଣ ମାନେ ଜଲଦି ଜଲଦି ବୁକିଂ କରିଦଉନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା। ସ୍ପେଶାଲ ହେଇଛେ ସବୁ ଶାଢୀ ମାନେ। ଏଇଟା ଗୋଟେ ବିହାଘରିଆ ଲାଗି ବହୁତ ବଢିଆ କଲେକ୍ସନ ଅଛି। ଏସାର ମେସା ଲାଗି ତ ପୁରା ଏକ ନମ୍ବର କଲେକ୍ସନ ମାନେ ଅଛି। ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍, କଲର କମ୍ବିନେସନ ବି ମସ୍ତ ଅଛି ଏଇଟା ପୁରା। ତାର ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା, ପୁରା ଝୁଣ୍ଟି ପୁରା ଦେଲା ମିତା ହେଇଛେ ନେ। ଦେଲା ବାଗି ଦେଇଛେ। ଏଇଟା ହଉଛି ଫୁଲ ବଡିଟା। ଏଇଟା ଗୁରବାର ଲାଗି, ମକ୍ସରର ଗୁରବାର ଲାଗି ପିନ୍ଧଲେ ବି ତ ବଢିଆ ଲାଗବା। ଏଇଟା। ଏଇଟା ମାତ୍ର 5200 ଟଙ୍କା ଏଇଟା। ଏଇଟା 5200 ରେ। 5200। ଦେଖୁନ୍, 5200 ଟଙ୍କାରେ ଏଇଟା ଆସି ଯାଉଛି। ଦେଖାମା, ବିଲେଇ ଶାଢୀର ବହୁତ ଡିମାଣ୍ଡ କରସନ୍ ଲୋକ୍। ବିଲେଇ ଶାଢୀ ଆସିଗଲା। ବିଲେଇ ଶାଢୀ ଏଇଟା। ଏଇଟା ଫାର୍ଷ୍ଟ ଟାଇମ ଲାଗି ଆସିଗଲା ନି, ବିଲେଇ ଶାଢୀ। ଏଇଟା ଆମର ନାଇଁ ଥାଇ। ଏଇଟା ବିଲେଇ ଶାଢୀଟା ଫାର୍ଷ୍ଟ ଟାଇମ ନାଇଁ ଆଇଛେ। ଏଇଟା ଆସିଗଲା ବିଲେଇ ଶାଢୀ, ଦେଖୁନ୍। ଦେଖୁନ୍। ଏଇଟା ତାର ଆଞ୍ଚଲଟା ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତାର। ଏଇଟା ତାର ଫୁଲ ବଡିଟା। ଆଉ ଏଇଟା ହଉଛି ଫୁଲ ବଡିଟା ନା? ଏଇଟା ଫୁଲ ବଡିଟା। ଦେଖୁନ୍, ଏଇଟା ହଉଛି ଫୁଲ ବଡିଟା। ଏଇଟା କେତେ ଟଙ୍କା ପଡୁଛେ? ଏଇଟା 2800 ଟଙ୍କା ପଡୁଛେ। 2800 ଟଙ୍କାରେ? ହଁ। ଦେଖୁନ୍, 2800 ଟଙ୍କାରେ ଏଇଟା ବିଲେଇ ଶାଢୀ ଆସିଗଲା। ଏଇଟା ତାର କଲର ମାନେ ମିଲିଯିବା। କଲର ଅପସନ ରେ ଆସି ଯାଉଛି। କଲର ଅପସନ ମିଲିଯିବା। କଲର ଅପସନ ରେ ଏଇଟା ଦେଖୁନ୍, ଏଇଟା ଆସିଗଲା। ଗୋଟେ ମେରୁନ କଲର। ବୋଇତ ଥାନ ଦେଖାମା। ବୋଇତର ଥାନ ପଲେଇ ଆସଲା। ଦେଖୁନ୍, ଇଟା ତ ଆଗ ବଡ ବଡ ଶାଢ଼ୀ ମାନେ ଆସେନି, ବୋଇତ ବାଲା। ଦେଖୁନ୍, କମ ରେଞ୍ଜ ରେ ଆସିଗଲା, ଇଟା ସମସ୍ତେ ନେଇ ପାରିବେ। ପୁରା ଏଫୋର୍ଡେବଲ ପ୍ରାଇସ ରେ ବିଲ ତ ଇନୁ ମିଲି ଯାଉଛେ। ବି ମିଲବା ଇନ। ଇନୁ ବ୍ଲାଉଜ ପିସ୍ ବି ଆସି ଯାଉଛେ। ଏଟା ତାର ଆଞ୍ଚଲ ହେ। ଦେଖ, ବଡ ଶାଢ଼ୀର ଆଞ୍ଚଲ ବାକି ପୁରା ବଡ ଶାଢ଼ୀର ଆଞ୍ଚଲ ବି ଦେଇଛେ। ଆଞ୍ଚଲ ବି ପୁରା ବଡ ଶାଢ଼ୀ ମିତାଲ ଦେଇଛେ ନି, ଖାଲି ବର୍ଡରଟା ଯାହା ନାଇନ, ନାଇଁ କି? ବର୍ଡରଟା ନାଇନ। ଦେଖୁନ୍, ଥାନ ଶାଢ଼ୀରେ ବିଲ ଇହାନି ପୁରା ବଢିଆ ବଢିଆ ଡିଜାଇନ ଦେଇ ଦଉଛେ। ଦେଖ। ଏଇଟା ହଉଛେ ଫୁଲ ବଡିଟା ଦେଖିଦଉନ୍, ମୁଇଁ ଆପଣମାନଙ୍କୁ ଜୁମ୍ କରିକି ଦେଖେଇ ଦଉଛେ, ଦେଖୁନ୍ କେତେ ବଢିଆ ଲାଗୁଛେ। କଲର ସାଇନିଂ ରେ ଅଛେ। ଏଇଟା କେତେ ଟଙ୍କା ପଡୁଛେ? 2800। ଏ ଦେଖୁନ୍। ମାତ୍ର 2800। ମାତ୍ର 28। ଏଇଟା ଗୋଟେ କଲର ବି ମିଲବା। ଗୋଟେ କଲର ରେ ଏଇଟା ଲାଗିଛେ ବି। ହେଟା ଗୋଟେ କଲର ଲାଗିଛେ ନେ? ହେଟା ଗୋଟେ ଲାଗିଛେ, ଦେଖୁନ୍, ବୋଇତ ବାଲା। ଆଉ ଏଇଟା ଗୋଟେ କଲର ଅଛି, ଏଇଟା ଦୁଇଟା କଲର ଖାଲି ଅଛି। ଆପଣ ମାନେ ଚାହିଁଲେ ନେଇ ପାରବେ, ତିନ୍ ପିସ୍ ଅଛି କାଇଁ ଶାଢ଼ୀଟା। ତିନ୍ ପିସ୍ ଅଛି। ମାତ୍ର ତିନ୍ ପିସ୍ ଅଛି। ଦେଖୁନ୍, ଜଲଦି ଜଲଦି ବୁକିଂ କରୁନ୍। ଦେଖୁନ୍। ଏଇଟା ଗୋଟେ ଥାନ ଶାଢ଼ୀ ପଲେଇ ଆସଲା। ଥାନ ଶାଢ଼ୀ ମାନେ ଦେଖୁନ୍, ବଢିଆ ବଢିଆ କଲେକ୍ସନ ଅଛି। ମେସା ରେସା ଦେବାର ଲାଗି, ନିଜେ ପିନ୍ଧବାର ଲାଗି ବଢିଆ ବଢିଆ କଲେକ୍ସନ। ଆଉ ୱିଥ୍ ବ୍ଲାଉଜ ପିସ୍ ବି ବାହାରବା। ଏଇଟା ସବୁଥିରେ ବ୍ଲାଉଜ ପିସ୍ ବି ଆସି ଯାଉଛି ନା। ଦେଖୁନ୍ ଏଇଟା, ଏଇଟା ତାର ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା। ଦେଖୁନ୍, ଆଞ୍ଚଲ ଡିଜାଇନଟା ବି ବହୁତ ବଢିଆ ଅଛି, ପୁରା ଫାଇନ କାମ ହେଇଛି ଦେଖୁନ୍ ଆଞ୍ଚଲ ଡିଜାଇନଟା। ଆଉ ଏଇଟାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ଫୁଲ ବଡିଟା ବି। ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍, ଟେରାକୋଟାରେ ଅଛି। ଟେରାକୋଟାରେ ଅଛି। ଏଇଟା କେତେ ଟଙ୍କା ପଡୁଛେ? 2600 ଟଙ୍କା ମାତ୍ର। ମାତ୍ର 2600। ମାତ୍ର 2600। ତାର ସାଙ୍ଗେ ବ୍ଲାଉଜ ପିସ୍ ବି ଦେଇ ଦଉଛେ। ଦେଖ, ଡବଲ ପିସ୍ ବି ଏଇଟା ଅଛି। ଡବଲ ପିସ୍ ବି ଏଇଟା ଅଛି, ମେସା ରେସା ଲାଗି ଦେଖୁନ୍, ଆସି ଯାଉଛି ଡବଲ ପିସ୍। ଆମର ଥାନ ତ 100 ପିସ୍ ବାହାରବା, ଲେକିନ୍ ଯେନ୍ଟା ନୂଆ ଆଏସି ଆମେ ହେଟା ଏଇଟା ଭିଡିଓ। ପୁରା ନୂଆ କଲେକ୍ସନ, ଡବଲ ଆଉ ଦେଖା ନାଇଁ ହୁଏ ଦେଖୁନ୍। ଡବଲ ଦେଖା ନାଇଁ ହେ। ଏଇଟା ଗୋଟେ ନୂଆ କଲେକ୍ସନ ଟେ ପଲେଇ ଆସଲା, ଥାନ ଶାଢ଼ୀର କଲେକ୍ସନ ଦେଖୁଥାଉନ୍ ଖାଲି। ଶାଢ଼ୀର କଲେକ୍ସନ କେନ୍ତା ଅଛେ କମେଣ୍ଟ ସେକ୍ସନ ରେ ଟିକେ ବତଉନ୍। ଆଞ୍ଚଲଟା ଆଉ ଫୁଲ ବଡିଟା ଡଟ ଡଟ ଅଛେ ନା, ଏଇଟା ବୁଟି ବାଲା ଅଛେ। ବୁଟି ବୁଟି ଡିଜାଇନ ର ଅଛି। ଛୋଟ ଛୋଟ ବୁଟିରେ ଅଛି ଦେଖୁନ୍, ଆଉ କାମ ବି ତ ପୁରା ଫାଇନ ହେଇଛେ। ଶାଢ଼ୀ ମାନେ ଇନର ପୁରା କାମ ମାନେ ପୁରା ଫାଇନ ଫାଇନ ଅଛି। ଏଇଟା ବି 2600 ଟଙ୍କା। ଏଇଟା ବି 2600। ଡବଲ ପିସ୍ ବି ମିଳିଯିବା ଦେ। ତାର ଡବଲ ପିସ୍ ବି ଆସି ଯାଉଛେ ଦେଖୁନ୍। ତାପରେ ଆମର ଆଉ ଗୋଟେ କମ ରେଟ ର ବି ଥାନ ଅଛେ, ଏଇଟା 2500 ଟଙ୍କାର ଥାନ ହେ। ଏଇଟା 2500 ର, ଲାଇଟ କଲର ରେ। ଲାଇଟ କଲର ରେ, ଡବଲ ବର୍ଡର ବାଗି ଦେଉଛେ ଥାନଟା। ଏଇଟା ଥାନ ଶାଢ଼ୀ ହେଲେ ବେଲେ ଡବଲ ବର୍ଡର ମିତା ଲାଗୁଛେ। ଡବଲ ବର୍ଡର ବାଗି ଲାଗୁଛେ। ସାଇନିଂ ବି ତ ପୁରା ବଢିଆ ଆସୁଛେ ଏଇଟା। ଲାଇଟ କଲର ରେ ବହୁତ ବଢିଆ ପିସ୍ ଟେ ଏଇଟା ଅଛେ। ଏ ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା ତାର। ଏଇଟା ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ବି ଦେଇ ଦଉଛେ ଏଥିରେ। ବ୍ଲାଉଜ ପିସ୍ ବି ଦଉଛେ। ଦେଖୁନ୍, ବ୍ଲାଉଜ ପିସ୍ ବି ଅଛି। ଏଇଟା କେତେ ଟଙ୍କା ପଡୁଛେ? 2500 ଟଙ୍କା। 2500 ଟଙ୍କାରେ ବ୍ଲାଉଜ ପିସ୍ ବି। ବ୍ଲାଉଜ ପିସ୍ ବି। ଦେଖୁନ୍, ବ୍ଲାଉଜ ପିସ୍ ବି ଇନୁ ମିଲି ଯାଉଛେ। ତାପରେ ଆମେ ଏଇଟା ବିହାଘରିଆ ଲାଗି ଦେଖ, ଯୁଡ଼ା ଯୁଡ଼ା ଦେଖାମା ଏଇଟା। ଏଇଟା ଯୁଡ଼ା ଯୁଡ଼ା ଏତକର କଲେକ୍ସନ ଦେଖମା ବିହାଘରିଆ ଲାଗି। ଦେଖୁନ୍, ଥରେ ତାଙ୍କର ଘରକେ ଭିଜିଟ କରୁନ୍, ବିହାଘରିଆ ଲାଗି ବହୁତ ବଢିଆ ବଢିଆ କଲେକ୍ସନ ଅଛି। ଏଇଟା ଆଞ୍ଚଲ ହେ। ଏଇଟା ଆଞ୍ଚଲ ହେ। ଏଇଟା ତାର ଫୁଲ ବଡି ହେ। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଜଣେ ଚାର ପିସ୍ କହିଲେ ବି ଆମେ ଦେଇ ପାରମା। ଚାର ପିସ୍ ବି ମିଲି ଯାଉଛେ। ଚାର ପିସ୍ ଅଛି। ଦେଖୁନ୍, ଚାର ପିସ୍ ବି ମିଲି ଯିବା ଏଇଟା। ଏଇଟା ଗୋଟେ ଥାନ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଅରେଞ୍ଜ କଲର ରେ। ଏଇଟା 2500 ଟଙ୍କା ପଡୁଛେ। ଏଇଟା 2500? 2500 ଟଙ୍କା। 2500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ। ଏଇଟା ଦେଖୁନ୍, ହାଫ ହାଫ କଲର ରେ ନେ, ସପ୍ଟା ଡିଜାଇନ। ସପ୍ଟା ଡିଜାଇନ। କେତେ ବଢିଆ ଫାଇନ କାମ ହେଇଛେ ଦେଖୁନ୍। ଏଇଟା ଗୋଟେ ବହୁତ ବଢିଆ ଲାଗୁଛେ। ଏଇଟା ହଉଛେ ଆଞ୍ଚଲଟା, ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏଇଟା କେତେ ଟଙ୍କା ପଡୁଛେ? ଏଇଟା 2500 ଟଙ୍କା ପଡୁଛେ। ଏଇଟା ବି 2500। 2500 ଟଙ୍କା ପଡୁଛେ। ସିଙ୍ଗଲ ବର୍ଡର ବାଲା ନେ? ସିଙ୍ଗଲ ବର୍ଡର ବାଲା। ଆର୍ ଦୁଇ ପିସ୍ ଏଇଟା ବି ମିଲିଯିବା। ଏଇଟା ବି ଦୁଇ ପିସ୍ ମିଲିଯିବା ଦେଖୁନ୍। 2500 ଟଙ୍କାରେ ମିଲି ଯାଉଛେ ସିଙ୍ଗଲ ବର୍ଡର ବାଲା, ସପ୍ଟା ଡିଜାଇନ ତାର ସାଙ୍ଗେ। ଦେଖୁନ୍, ଏଇଟା ବଢିଆ ବଢିଆ କଲେକ୍ସନ ଅଛି ପୁରା। ଆଜିର କଲେକ୍ସନ ବାନି ନା ପାରନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ବି ସିଙ୍ଗଲ ବର୍ଡର ରେ ନେ? ସିଙ୍ଗଲ ବର୍ଡର ରେ। ସିଙ୍ଗଲ ବର୍ଡର ର ଗୁଡାଦୁ ଦେଖିଦେମା ଦେଖୁନ୍। ଏ ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଏଇଟା ହଉଛେ ଫୁଲ ବଡିଟା। ଫୁଲ ବଡି। ଫୁଲ ବଡି ବି ବହୁତ ବଢିଆ ଲାଗୁଛେ। ଗୋଟେ ଡିଜାଇନ ହେ, ତିନ୍ ପିସ୍ କହିଲେ ବି ମିଲି ପାରବା, ଖାଲି କଲର ଟିକେ ଟିକେ ଡିଫରେଣ୍ଟ ଅଛି। କଲରଟା ଟିକେ ଟିକେ ଅଲଗା ଅଛି। ଅଲଗା ଅଛି। ତାର ତିନ୍ ପିସ୍ ବେଲେ ମିଲିଯିବା ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ କଫି କଲର ଆଉ ଗ୍ରୀନ କଲର ରେ ଅଛି ନେ? କଫି କଲର, ଗ୍ରୀନ କଲର ରେ ଅଛି। ଦେଖୁନ୍, ଟେରାକୋଟା ଡିଜାଇନ ଅଛି ଏଇଟା। ଏଇଟା ହଉଛେ ଆଞ୍ଚଲଟା ତାର, ଦେଖୁନ୍। ଏଇଟା ତାର ଫୁଲ ବଡିଟା ଦେଖୁନ୍। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖିଦଉନ୍। ବହୁତ ବଢିଆ ବଢିଆ ଡିଜାଇନ ଅଛି ଦେଖୁନ୍। ଫୁଲ ବଡିରେ ବିଲେ ତ ବହୁତ ବଢିଆ ଲାଗୁଛେ ଏଇଟା। ଏଟାର ଦାମଟା ପଡୁଛେ 3000 ଟଙ୍କା। 3000 ଟଙ୍କାରେ ଏଇଟା ଆସି ଯାଉଛେ। ଏଟା ଡବଲ ପିସ୍ ବି ଏଠି ମିଲିଯିବା। ତାର ଡବଲ ପିସ୍ ବି ମିଲିଯିବା ନେ? ହଁ। କଲର ଟିକେ ଟିକେ ଖାଲି ସବୁ ଅଲଗା ଅଛି, ନାହେଲେ ଡବଲ ପିସ୍ ବି ମିଲି ଯାଉଛେ। ଏଇଟା ଦେଖୁନ୍। ଆପଣଙ୍କୁ ଯେନ୍ କଲର ଭଲ ଲାଗବା, ତାର ଆର କଲର ଅପସନ ରେ ଆଉ ଗୋଟେ କଲର ପଲେଇ ଆଉଛେ। ସବୁ ବିହାଘରିଆ କଲେକ୍ସନ। ଟେରାକୋଟାରେ ଦେଖ କେତେ କାମ ଅଛି କି। ଟେରାକୋଟାରେ ଅଛି, ଏଇଟା ସିଂହ ଡିଜାଇନ ଅଛି, ଏଇଟା ଗୋଟେ ୟୁନିକ ଡିଜାଇନ ଟେ ଦେଇ ଦେଇଛେ ଦେଖୁନ୍, ସିଙ୍ଗଲ ବର୍ଡର ରେ। ଏଇଟା ତାର ଆଞ୍ଚଲ ହେ। ଏଇଟା ଆଞ୍ଚଲଟା, ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏଇଟା ନିଜେ ପିନ୍ଧବାର୍ ଲାଗି ବୋଲେ ବହୁତ ବଢିଆ କଲେକ୍ସନ। ସବୁ ଡବଲ ଡବଲ ପିସ୍ ଆସବା। ଏଇଟା 2600 ଟଙ୍କା। 2600। 2600। ଦେଖୁନ୍, 2600 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ହାଫ ହାଫ ରେ ଗୋଟେ ଆସଲା ଦେଖୁନ୍। ଏଇଟା ହାଫ ହାଫ କଲର। Half half design. Light colour ଆଉ ରେଡ କଲର ରେ ଅଛି ନେ। ଏଟାର ଆଞ୍ଚଲ ବି ଦେଖୁନ୍ କେତେ ବଢିଆ ଅଛି। ଏଇଟା ତାର ଫୁଲ ବଡି ହେ। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖିଦଉ। ଟେରାକୋଟା ଅଛି। ଟେରାକୋଟାରେ ଏଇଟା ମନ୍ଦିର ଡିଜାଇନ। ମନ୍ଦିର ଡିଜାଇନ। 2450 ଟଙ୍କା ଏଇଟା। 2450। 2450। ଦେଖୁନ୍, 2450। ସବୁ ଦେଖ, ଡବଲ ଡବଲ ପିସ୍। ଏଇଟା ଗୁଟେ ଆସିଗଲା, ଦେଖୁନ୍, ଏଇଟା ଗୁଟେ ୟୁନିକ୍ ଡିଜାଇନଟେ ଦେଖୁନ୍। ଏଟା ତାର ଆଞ୍ଚଲ ଏ। ଏଇଟା ଆଞ୍ଚଲ, ଆଉ ଏଇଟା ହଉଛି କେତେ ଫାଇନ୍ କାମ ମାନେ ଅଛେ କପଡ଼ା ମାନେ ଦେଖୁନ୍। ମୁଇଁ ଆପଣଙ୍କୁ ଦେଖେଇ ଦଉଛେ, ଏଇଟା କପଡ଼ା ବି ତ ବହୁତ ବଢିଆ ଅଛି ଦେଖୁନ୍। ଏଟା ଛିଲେ ବେଲେ ପୁରା ପାଲିଶ ଲାଗୁଛି କପଡ଼ା। ଏଇଟା ପୁରା 12 ହାତ ଅଛି କେଁ? ପୁରା 12 ହାତ ଅଛି। ଏଇଟା ପୁରା 12 ହାତ ଅଛି। ସଫା କାମ ଅଛି ଦେଖୁନ୍। ଇତାର ବି ଡବଲ ପିସ୍ ମିଳିବା, 2600 ଟଙ୍କା ପଡୁଛେ। 2600 ଟଙ୍କା। ଏଇଟା ଲାଇଟ୍ କଲର ରେ ଆସିଗଲା ନା? କଲର ରେ ଆସିଗଲା। ଏଇଟା ବି ଦେଖୁନ୍, ଏଇଟା ବି ଡବଲ ପିସ୍ ମିଳିଯିବା। ସବୁ ଡବଲ ଡବଲ ଏଇଟା। ଡବଲ ଡବଲ ପିସ୍ ଆମର ପାଖେ ଭରିଛେ। ଏ ଦେଖୁନ୍, ଏଇଟା ଗୁଟେ ଦେଖୁନ୍। ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ବି ବହୁତ ବଢିଆ ଲାଗୁଛେ। ଏଇଟା ଲାଇନିଂ ଲାଇନିଂ ରେ ଅଛେ। ଏଇଟା ହଉଛି ଆଞ୍ଚଲଟା ତାର। ଏଇଟା ହଉଛି ଫୁଲ ବଡିଟା, ଦେଖିଦଉନ୍। ଏଇଟା କେତେ ଟଙ୍କା ପଡୁଛେ? ଏଇଟା 2500 ଟଙ୍କା ପଡୁଛେ। ଏଇଟା 2500? 2500। ଦେଖୁନ୍, ଏଇଟା 2500 ଟଙ୍କାରେ। ଡବଲ ଡବଲ ପିସ୍ ମିଳିଯିବା ସବୁ। ଏଇଟା ଗୁଟେ ଦେଖୁନ୍। ଏଇଟା ଗୁଟେ ସପ୍ତା ଡିଜାଇନ ର ଗୁଟେ ଆସିଗଲା ଶାଢୀଟେ। ଏଇଟା ପୁରା ପାଟ ମିତା ଲାଗୁଛେ ଦେଖୁନ୍, ଏଇ ଶାଢୀଟା ତ ପୁରା ପାଟ। ସପ୍ତା ଧଡ଼ି ଅଛେ, ଇଥି ବ୍ଲାଉଜ ପିସ୍ ବି ଅଛେ। ଇଥି ବ୍ଲାଉଜ ପିସ୍ ବି ଆସୁଛେ। ଇଥି ବ୍ଲାଉଜ ପିସ୍ ବି ଅଛେ। ଏଇଟାର ଆଞ୍ଚଲ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ଆଞ୍ଚଲଟା ବି ବହୁତ ବଢିଆ ଅଛେ। ଗୁଟେ ଗୁଟେ ନ ତ ଶାଢୀ କେ ଚାହିଁଲେ ଆଞ୍ଚଲଟା ପୁରା ହାଲକା ଦେଇ ହାଲକା ଦେଇଥିସି। ବାକି ଏଇଟା ତ ପୁରା ବହୁତ ବଢିଆ। 4100 ଟଙ୍କା ପଡୁଛେ ଦେଖୁନ୍, ଚାର ପିସ୍। 4100? 4100, ଗୁଟେ ରଙ୍ଗରେ ଚାର ପିସ୍। ଚାର ପିସ୍ ଅଛେ, ବାକି ଏଇଟା ଗୁଟେ 4100 ଟଙ୍କାରେ ଆସି ଯାଉଛେ। 4100 ଟଙ୍କା। ଦେଖୁନ୍, ଏଇଟା 6-7 ହଜାରର ଶାଢୀ ମିତାର ଲାଗୁଛେ, ଏଇଟା ପୁରା ପାଟ ମିତାର ଲାଗୁଛେ ଦେଖୁନ୍। ସିଙ୍ଗଲ ବର୍ଡର ଗୁଟେ ୟୁନିକ୍ ଡିଜାଇନ ଟେ ଦେଖୁନ୍, ଇ ଡିଜାଇନ କାହିଁ ନାଇଁ ଦେଖିଥିବେ। ପୁରା ଖୁଜଲେ ବି ନାଇଁ ମିଲେ ଏନ୍ତା ଡିଜାଇନ ମାନେ ଦେଖୁନ୍। ଏ ଦେଖୁନ୍, ଏଇଟା ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା ତାର। ଆଞ୍ଚଲଟା ଦେଖିଦଉନ୍, ଏଇଟା ଝୁଣ୍ଟି ଡିଜାଇନ ରେ ଦେଇଛେ ନା? ଝୁଣ୍ଟି ଡିଜାଇନ ରେ ଦେଇଛେ। ସେ ଡବଲ ବର୍ଡର ମିତାଲ ଆଞ୍ଚଲ ଦେଇଛେ। ବର୍ଡର ଦେଇଛେ ଏଇଟା। ଆଉ ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍। ଫୁଲ ବଡି ଡିଜାଇନଟା ବି ବହୁତ ବଢିଆ ଲାଗୁଛେ। ଏଇଟା କେତେ ଟଙ୍କା ପଡୁଛେ? 4100 ଟଙ୍କା। ମାତ୍ର 4100। 4100। ୱାଓ, କେତେ କମ କମ ରେଟ ରେ କେନ୍ତା ୟୁନିକ୍ ୟୁନିକ୍ ଡିଜାଇନ ମିଲି ଯାଉଛେ ଦେଖୁନ୍। ଏଇଟା ଗୁଟେ ପିସ୍ ଅଛେ କେଁ? ଗୁଟେ ପିସ୍ ଅଛେ। ଏଇଟା ଖାଲି ସବୁ କେନ୍ତା ଅଲଗ ଅଲଗ ଡିଜାଇନ ମାନେ ଖାଲି ଏଇଟା ଦେଇଛେ ଖାଲି। ଏଇଟା ପୁରା ମ୍ୟାରେଜ ସ୍ପେଶାଲ ଲାଗି ପୁରା ୟୁନିକ୍ ୟୁନିକ୍ ଡିଜାଇନ ଆସି ଯାଇଛେ ଦେଖୁନ୍। ଆପଣ ମାନେ ଚାହିଁଲେ ତାଙ୍କର ଘରକେ ଭିଜିଟ କରୁନ୍, ନହେଲେ ଅନଲାଇନ ବି ଅର୍ଡର କରି ପାରବେ। ଏଇଟା ସିଂହ ଶାଢୀ ହେ। ସିଂହ ଶାଢୀ ଅଛେ, ଏଇଟା ଗୁଟେ ବହୁତ ବଢିଆ ଲାଗୁଛେ, ଆଞ୍ଚଲଟା ଦେଖୁନ୍। କେନ୍ତା ପୁରା ଝକାସ କରୁଛେ ଏଇଟା। ଦେଖୁନ୍, ଇତାର ଫୁଲ ବଡିଟା, କପଡ଼ା ବି ଦେଖୁନ୍, ପୁରା କେତେ ପଲିଶ କପଡ଼ା ଅଛେ। ବଡି ଡିଜାଇନଟା ବହୁତ ବଢିଆ ଲାଗୁଛେ। ଏଇଟା ସିଂହ ଅଛେ ନି, ଡବଲ ସିଂହ, ଏଇଟା ଅଛେ ଶଙ୍ଖ ଅଛେ, ପଦ୍ମ ଅଛେ, ଡବଲ ମୟୂରରେ ଅଛେ। ଏଇଟା। ସବୁ କିଛି ଏଇଟା ନେଇ ମୟୂର ଅଛେ, ପଦ୍ମ ଅଛେ। ଏଇଟା କଫି କଲର ରେ ବି ଆସି ଯାଉଛେ ନି? ହଁ। ବ୍ଲାକ୍ ନାଇଁ ସେ, ଏଇଟା କଫି କଲର ରେ ଅଛେ, ଏଇଟା ବି ସମସ୍ତେ ନେଇ ପାରବେ ଦେଖୁନ୍। ଏନ୍ତାଟା ଗୁରବାର ଲାଗି ବେଲେ ତ ପିନ୍ଧଲା ବହୁତ ବଢିଆ ଲାଗବା ଏଇଟା। ବଢିଆ ଲାଗବା। ଏଇଟା 4800 ଟଙ୍କା ପଡୁଛେ। 4800? 4800। ରେଟ ଦେଖୁନ୍ ଖାଲି, କେତେ କମ କମ ରେଟ ରେ ପୁରା ହୋଲସେଲ ପ୍ରାଇସ ରେ ଇନୁ ମିଲି ଯାଉଛେ। ପେରେ ପେରେ ଡିଜାଇନ ରେ ନା? ପେରେ ପେରେ ଡିଜାଇନ ରେ। ଆମେ ରେଡ କଲର ତାର ଦେଖେଇଥିଲୁ। ଆଉ ଏଇଟା ଗ୍ରୀନ କଲର ରେ ଆସିଗଲା। ଗ୍ରୀନ କଲର ରେ ଆସିଗଲା। ଗ୍ରୀନ ଲାଇଟ ରେ ଅଛି, ଆଉ ଏଇଟା ମେରୁନ କଲର ର ବଡି, ଏଇଟା ଆଞ୍ଚଲଟା ଆଉ ବର୍ଡର ଅଛି ନେ? ହଁ। ଦେଖୁନ୍, ଏଇଟା ଆସିଗଲା ଫୁଲ ବଡିଟା, କେନ୍ତା ବଢିଆ ଲାଗୁଛେ ଯେ। ଏଇଟା କେତେ ପଡୁଛେ? ଏଇଟା 4700 ପଡୁଛେ। 4700 ଟଙ୍କାରେ ଏଇଟା ଆସି ଯାଉଛେ। କଲର କମ୍ବିନେସନ ଅଲଗା ମିଲିଯିବା। ଏଇଟା ରେଡ କଲର ରେ ନେ? Red colour. Red colour, red colour ତ ଆମେ ଦେଖିଥିଲା। ଦେଖୁନ୍, ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ସବୁ ନୂଆ ନୂଆ ଡିଜାଇନ, ନୂଆ ନୂଆ କଲର ଆଜି ଦେଖା ହଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏ ସିଙ୍ଗଲ ବର୍ଡର। ଏଇଟା ବିହାଘରିଆ ଲାଗି ସବୁ ସିଙ୍ଗଲ ବର୍ଡର, ଏଇ କମ ଦାମର ତ ବହୁତ ଚାଲିଛି ବିହାଘରିଆ ଲାଗି। ବିହାଘରିଆ ଲାଗି ଚାଲିଛି। ଏଇଟା ହଉଛି ବଡିଟା, ଫୁଲ ବଡିଟା ଦେଖିଦଉନ୍। ଏଇଟା ହଉଛି ଆଞ୍ଚଲ ଡିଜାଇନଟା ଦେଖୁନ୍। ଏଇଟା କେତେ ଟଙ୍କା ପଡୁଛେ? ଏଇଟା 3500 ଟଙ୍କା ପଡୁଛେ। 3500 ଟଙ୍କାରେ ଏଇଟା ଆସି ଯାଉଛି, ସ୍ୱସ୍ତିକ ର ଆଞ୍ଚଲ ଦେଉଛି ନା? ସ୍ୱସ୍ତିକ ର ଆଞ୍ଚଲ। କେତେ ବଡ ଶାଢୀ ବାଗି ଲାଗୁଛେ ଦେଖୁନ୍, କଲର ମାନେ। କଲର ମାନେ ବି ତ ବହୁତ ବଢିଆ ଅଛି ଏଇଟା, ପିନ୍ଧଲେ ତ ପୁରା ବଢିଆ ବଢିଆ ଲାଗବା ଏଇଟା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଟମାଟର କଲର ଟାଇପ ଅଛି ନେ? ଟମାଟର କଲର ଆଉ କଫି କଲର। କଫି କଲର, ସେ ମିଲନ ସପ୍ତା ଡିଜାଇନ ଦେଇ ଦେଇଛେ ନେ? ସପ୍ତା ଡିଜାଇନ ଦେଇଛେ ସବୁ ଦେଖୁନ୍। ହେଇ ଡିଜାଇନ ଉପରେ ଦେଇଛେ ଦେଖୁନ୍। ମିଲନ ସପ୍ତା ନା ସେ, ବାକି ହେଇ ଡିଜାଇନ ଉପରେ ପୁରା ଦେଇଛେ। ସୁପାରୀ ଫୁଲ ଏଇଟା। ଏଇଟା ଆଞ୍ଚଲ ଦେଖୁନ୍ କେତେ ବଢିଆ। ଆଞ୍ଚଲ ଦେଖୁନ୍, ଏଇଟା ସେ ପାଟ ବର୍ଡର ର ଆଞ୍ଚଲ ଦେଇ ଦେଇଛେ ଦେଖୁନ୍। ପୁରା ପାଟ ପିନ୍ଧଲା ମିନ୍ତା ଲାଗବା ଏଇ ଶାଢୀଟା ପିନ୍ଧଲେ। ଏଇଟା କେତେ ପଡୁଛେ? ଏଇଟା ପଡୁଛେ 4400 ଟଙ୍କା ପଡୁଛେ। 4400? 4400। ଦେଖୁନ୍, 4400 ଟଙ୍କାରେ କେନ୍ତା ୟୁନିକ୍ ଡିଜାଇନ ଟେ ଦେଇଛେ ଯେ। ଗୋଟେ ବି ବହୁତ ବଢିଆ ଲାଗୁଛେ। ନୂଆ ନୂଆ ଡିଜାଇନ ମାନେ ସବୁ କଲର ମାନେ କେନ୍ତା ଲାଗୁଛେ ଖାଲି। ଏଇଟା ସେ କାନ୍ଥିରେ ଯେନ୍ ଡିଜାଇନ କରସନ୍, ହେନ୍ତା ଟାଇପ ଅଛି ନି? ମାଟି କାନ୍ଥିରେ ଯେନ୍ ଡିଜାଇନ ଥିସି, ହେନ୍ତା ଡିଜାଇନ ଅଛି। ଏଟାର ଆଞ୍ଚଲ ବି ଦେଖୁନ୍। ଆଞ୍ଚଲ ପୁରା ବଡି ଡିଜାଇନ ସାଙ୍ଗେ ସମାନ ଦେଇ ଦେଇଛେ। ସମାନ ଦେଇଛେ। ଆଉ ଏଥି ବ୍ଲାଉଜ ପିସ୍ ବି ଆସି ଯାଉଛି। ବ୍ଲାଉଜ ପିସ୍ ବି ଆଉଛି। ଏଇଟା କେତେ ଟଙ୍କା ପଡୁଛେ? ଏଇଟା ପଡୁଛେ 3800 ଟଙ୍କା। 3800? 3800 ଟଙ୍କା। ଦେଖୁନ୍, ଏଇଟା 3800 ଟଙ୍କାରେ ଆସି ଯାଉଛେ। ପିସ୍ ପୁରା ମିଲବା, ଲାଇଟ କଲର। ଲାଇଟ କଲର ରେ ଅଛେ ଦେଖୁନ୍। ମେହେନ୍ଦି କଲର ବି ଅଛେ। ମେହେନ୍ଦି କଲର ରେ, ଏଇଟା ଟିକେ ଡିଜାଇନ ଅଛେ ନା, ହେତାର ଭିତରେ ଟିକେ ଟିକେ। ହଁ, ହଁ, ଭିତରେ ଟିକେ ଡିଜାଇନ ଅଛି। ଡିଜାଇନ ଅଛି, ଏଇଟା ଟିକେ ପ୍ଲେନ ଅଛି, ଦେଖୁନ୍। ଏଇଟା ଲାଇନିଂ ବାଲା। ସେମ୍ ରେଟ୍ ହେ? ଏଇ 3500 ଟଙ୍କାରେ। 3500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଲାଇଟ କଲର ଦେଖୁନ୍। ଏଇଟା ବି ତ ସେ ଡବଲ ବର୍ଡର ଟାଇପ ଅଛି। ଡବଲ ବର୍ଡର ଟାଇପ ର ଅଛି। ଏଇଟା 3D କାମ ହେଇଛି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ବଡ ଶାଢୀ ମାନଙ୍କର ମିତାଲ ଅଛି। ହଁ, ଏଇଟା ଏଇଟା ହଉଛି ଫୁଲ ବଡିଟା। ଏଇଟା କେତେ ଟଙ୍କା ପଡୁଛେ? ଏଇଟା 3000 ଟଙ୍କା ପଡୁଛେ, ଡବଲ ପିସ୍ ବି ମିଳିଯିବା। 3000 ଟଙ୍କାରେ? 3000 ଟଙ୍କା। ଦେଖୁନ୍, 3000 ଟଙ୍କାରେ ଏଇଟା ଡବଲ ପିସ୍ ଆସି ଯାଉଛେ। ଆମେ ଏଇଟା ମିକ୍ସ ପାଟ ଦେଖାମା। ମିକ୍ସ ପାଟ ଆସିଗଲା। ବାହାଘରିଆ ଲାଗି। ଏବେ ମିକ୍ସ ପାଟ ଗୁଡା ଦେଖିଦେମା। ଦେଖୁନ୍, ମିକ୍ସ ପାଟର କଲେକ୍ସନ ଆସି ଯାଇଛେ। ଏଇଟା ବିହାଘରିଆ ଲାଗି ବହୁତ ବଢିଆ କଲେକ୍ସନ ମାନେ ଅଛି। ଆର୍ ରେଟ୍ ବି ପୁରା ଚିପ୍ ରେଟ୍ ଅଛି ଏଇଟା। ଏଇଟା ପୁରା ହୋଲସେଲ ପ୍ରାଇସ ରେ ମିଳିଯିବା ନା? ଏଇଟା ଦେଖ, ଏଇଟା କୁଚ ଡିଜାଇନଟା ହେବା। ଏଇଟା ପାଟଲି ବାଲା ନେ? ପାଟଲି ବାଲା। ଆଞ୍ଚଲ ଦେଖୁନ୍ କେନ୍ତା। ଏଇଟା ହଉଛି ଆଞ୍ଚଲଟା ଦେଖୁନ୍। ଆଞ୍ଚଲ ଡିଜାଇନଟା ବି ତ ସାଇନିଂ ତ ପୁରା ପାଟ ମିତା ଲାଗୁଛି। ପାଟ ପୁରା, ପୁରା ଅରିଜିନାଲ ପାଟ ବୋଲବା ଯେ, ପାଟ ବି ଲାଗବା। ଏଇଟା ତାର, ଏଇଟା ହଉଛି ଏଇଟା ବଡିଟା। ଫୁଲ ବଡିଟା ଦେଖୁନ୍। ଏଇଟା ହଉଛି ଫୁଲ ବଡି ଡିଜାଇନଟା ଦେଖୁନ୍, କେତେ ବଢିଆ ଲାଗୁଛି। ଏଇଟା ସେ, ଏଇଟା ଅଛି ନା ପେରେ ପେରେ ଡିଜାଇନ ରେ ଅଛି, ପାଟଲି ଶାଢୀ ଏଇଟା ଆସିଗଲା। କେତେ ପଡୁଛି? 4200 ବିକା ହଉଥିଲା, ଇହାଚିନି ଏଇଟା ପଡୁଛେ 3800 ଟଙ୍କା। 4200 ଟା 3800 ରେ। 3800, ଏଇଟା ରେଟ୍ କମି ଯାଇଛେ ଇହାଚିନି। ଇହା ଟିକେ ସିଜନ ଡାଉନ ଅଛି ବୋଲି ରେଟ୍ କମି ଯାଇଛେ। 400 ଟଙ୍କା ଅଫ୍ ଅଛେ ନେ? ଦେଖୁନ୍, ପାଟ ଶାଢୀରେ 400 ଟଙ୍କା ଅଫ୍ ହେଇଗଲା। ଏଇଟା ସିଜନ ଅଫ୍ ଲାଗି ଏଇଟା ଆସିଗଲା, ବହୁତ କମ କମ ରେଟ୍ ରେ ଇନୁ ମିଲି ଯାଉଛେ। ଇ କଲେକ୍ସନ ମାନେ ସବୁ ରସି ବି ଫଡା ନାଇଁ ହୁଏ ଆମର, ସବୁ ନୂଆ ନୂଆ କଲେକ୍ସନ ମାନେ ଏଇଟା। ଏଇଟା ପୁରା ଫାଷ୍ଟ ଇନୁ ଦେଖୁଛୁ ନେ? ଏଇଟା ଫାଷ୍ଟ ଇନୁ ଦେଖୁଛେ, ଦେଖୁନ୍। ଦେଖୁନ୍, ଏଇଟା ହଉଛେ ଆସିଗଲା, ଏଇଟା ସପ୍ଟା ଡିଜାଇନ ରେ। ସପ୍ଟା ଡିଜାଇନ ରେ। ଇ କଲରଟା ବି ତ ବହୁତ ବଢିଆ ଲାଗ୍ସି ପିନ୍ଧଲେ, ଏଇଟା ପୁରା ଚଟାକ୍ କରସି ପୁରା ଏଇଟା। ଏଇଟା ଦେଖୁନ୍, ବ୍ଲୁ କଲର ରେ ଏଇଟା ଅଛି। ନାଇଁ, ଆମର ଇଏ ଜାମୁନି କଲର ଏଇଟା। ଜାମୁନ କଲର ରେ ଅଛି, ଆଉ ବେଗନୀ କଲର ରେ ଏଇଟା ଆଞ୍ଚଲଟା। ଆଞ୍ଚଲ ଦେଖୁନ୍ କେନ୍ତା କାମ ହେଇଛେ। ଦେଖୁନ୍, ଆଞ୍ଚଲ ବି ତ ବହୁତ ବଢିଆ ଲାଗୁଛେ। ଏଇଟା ପୁରା ପାଟ ବୋଲବେ ନାଇଁ କେଁ? ପାଟ ବୋଲବେ। ପୁରା ଜାନି ନା ପାରନ୍ ଏଇଟା ଅରିଜିନାଲ ହେ କି ମିକ୍ସ ପାଟ ବୋଲି। ଏଇଟା 6600 ଟଙ୍କା ପଡୁଛେ। 6600 ଟଙ୍କାରେ ଏଇଟା ଆସି ଯାଉଛେ। ମାନେ ଯେନ୍ ମାନେ ବି ଫୁଲ ଭିଡିଓ ମାଗଲେ ଆମେ ଦେଇଦେମା। ହଁ। ଏଇଟା ଫୁଲ ଭିଡିଓ ଫଟୋ ମାଗଲେ ହ୍ୱାଟ୍ସଆପ ରେ। ବ୍ଲୁ କଲର ଅଛେ, ଏଇଟା ଟି ବ୍ଲୁ କଲର ଅଛେ, ଟିହା କଲର, ସବୁ ମିଲିଯିବା। ଏଇଟା ଦୁଇଟା କଲର ଅଛି, କେତେ ବଢିଆ ବଢିଆ କଲର ବି ଅପସନ ରେ ଆସି ଯାଉଛି ଦେଖୁନ୍। ପ୍ଲେନ ପାଟ ଦେଖାମା ଆମେ, ଧଡ଼ି ସପ୍ଟାର। ପ୍ଲେନ ପାଟ। ଏଇଟା ଅରିଜିନାଲ ପାଟ? ନାଇଁ, ନାଇଁ, ଏଇଟା ବି ମିକ୍ସ। ଏଇଟା ଅରିଜିନାଲ ତ 14,000 ପଡିଯିବା। ହଁ। ଏଇଟା 6300 ଟଙ୍କା। ବାକି ମୁଇଁ ଦେଖଲି ତ ମତେ ପୁରା ଅରିଜିନାଲ ମିତାଲ ଲାଗଲା ଦେଖୁନ୍। ସାଇନିଂ ବି ତ ହେନ୍ତା ଆଉଛେ ନେ? ସାଇନିଂ ପୁରା ଅରିଜିନାଲ ବାଗେ ଆଉଛେ। ଜାନି ନାଇଁ ପାରନ୍ ଅରିଜିନାଲ ହେ କି ମିକ୍ସ ପାଟ ବୋଲି। ଦେଖୁନ୍, ପୁରା ସାଇନିଂ ବି ହେନ୍ତା ଆଉଛେ। ପୁରା ବହୁତ ବଢିଆ ଆଞ୍ଚଲ ଅଛି। ଆଉ କପଡ଼ା ସାଇନିଂ କେନ୍ତା ଆଉଛେ ଦେଖୁନ୍। ହଁ। ଏଇଟା ସାଇନିଂ ବି ବହୁତ ବଢିଆ ହଉଛେ। ଏଇଟା ହଉଛେ ଆଞ୍ଚଲଟା, ଆଉ ଏଇଟା ହଉଛେ ଫୁଲ ବଡିଟା। ଦେଖୁନ୍, ଧଡ଼ି ସପ୍ଟାରେ ଅଛି। ଧଡ଼ି ସପ୍ଟାରେ ଅଛି। ଆଉ ଏଇଟା ବୁଟି ଡିଜାଇନ ଅଛି ନା? ବୁଟି ଡିଜାଇନ ଅଛି। ଏଇଟା କେତେ ଟଙ୍କା ପଡୁଛେ? ଏଇଟା 6300 ପଡୁଛେ। 6300 ଟଙ୍କାରେ ଏଇଟା ଆସି ଯାଉଛେ। ତାର କଲର ମାନେ ତିନି ଚାରଟା ମିଲିଯିବା। ତାର କଲର ଅପସନ ରେ ଆସିଯିବା। କଲର ମାନେ ଅଛି। ତାର କଲର ମାନେ ସବୁ କଲର ଅଛି ଦେଖୁନ୍। ଦେଖୁନ୍, ଏଟା କଲର ଅପସନ ରେ ଆସି ଯାଉଛେ। ଆମେ ଗୁଟେ ବି ଦେଖେଇ ଦେଲୁ, ଏଟା ଉଲ୍ଲେ କାଣା କି ଚଉତି ନାଇଁ ତ। ହଁ, ହଁ। ଏଟାର କଲର ଅପସନ ରେ ସବୁ ଆସି ଯାଉଛେ। ସବୁ କଲର ଅପସନ ହେ। ଯେନ୍ କଲର ଚାହିଁବେ ଆପଣ ମାନେ ନେଇ ପାରବେ। କେତେଟା କଲର ଅଛି ଦେଖୁନ୍ ଏଟା। ଏଇଟା ଗୁଟେ ତ ବଢିଆ ଲାଗୁଛେ, ଏଇଟା ପିଆଜ କଲର ରେ ଅଛି ନେ? ଏଇଟା ପିଆଜ କଲର ଅଛି। ଏଇଟା ପିଆଜ କଲର ଅଛି। ଦେଖୁନ୍ କେତେ ବଢିଆ ବଢିଆ କଲର ଅପସନ ରେ ବି ପଲେଇ ଆସୁଛେ, ଯେନ୍ଟା ଚାହିଁବେ ଆପଣ ମାନେ ନେଇ ପାରବେ। ତାପରେ ଏଇଟା ମିକ୍ସ ରେ ଦେଖାମା ଫେର୍। ଏଇଟା ମିକ୍ସ ପାଟ? ହଁ, ଏଇଟା ମିକ୍ସ ପାଟ, ଟେରାକୋଟା ଡିଜାଇନ ଅଛି। ମିକ୍ସ ପାଟ ଟେରାକୋଟା ଡିଜାଇନ ରେ ଆସିଗଲା। ଗ୍ରୀନ କଲର ଆଉ ଏଇଟା ମେରୁନ କଲର ରେ ଅଛି। ଗ୍ରୀନ ମେରୁନ ଅଛି। ଏଇଟା, ଇତାର ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା। ଦେଖୁନ୍, ଏଇଟା ହଉଛେ ଆଞ୍ଚଲଟା ଦେଖୁନ୍। ମଜୁର ଆଞ୍ଚଲ ଦେଇଛେ। ମୟୂର ଆଞ୍ଚଲ ରେ ଅଛି, ମୟୂର। ଡବଲ ମଜୁର, ଚାରଟା ମଜୁର ଅଛି ଏଇଟା। ଚାରଟା ଅଛି। ହଁ। ଆଉ ଏଇଟା ହଉଛେ ଫୁଲ ବଡିଟା ନେ? ଟେରାକୋଟା, ଫୁଲ ଟେରାକୋଟା ରେ ଅଛି। ଏଇଟା କେତେ ଟଙ୍କା ପଡୁଛେ? ଏଇଟା 7800 ପଡୁଛେ। 7800 ଟଙ୍କାରେ? 7800 ରେ। ଦେଖୁନ୍, ଏ 7800 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଜିନା ପାଟ ଅଛି, ମିକ୍ସ। ଏଇଟା ଜିନା ପାଟ। ହଁ। ଏଇଟା ସେ ସେଲିବ୍ରିଟି ପିନ୍ଧଲା ପାଟ ନେ? ହଁ, ଏଇଟା। ଏଇଟା ଡବଲ କଲର ସାଇନିଂ ବି ଆଉଛେ ଦେଖୁନ୍। ଏଇଟା ଦେଖୁନ୍, ଡବଲ କଲର ସାଇନିଂ ବି ଆଉଛେ। ଏଇଟା କଲରଟା ତ ବହୁତ ବଢିଆ ଲାଗୁଛେ ତାର ଦେଖୁନ୍। ଏଇଟା ବି ମିକ୍ସ ପାଟ କେ? ଏଇଟା ବି ମିକ୍ସ ପାଟ ହେ। ଏଇଟା ବି ମିକ୍ସ ପାଟ ହେ, ବାକି ଅରିଜିନାଲ ମିତାଲ ଲାଗୁଛେ ଦେଖୁନ୍। ସବୁ ପାଟ ଶାଢୀ ତ ଏଇଟା ଅରିଜିନାଲ ମିତାଲ ଲାଗୁଛେ। ଦେଖୁନ୍, ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ଟଙ୍କା ପଡୁଛେ? ଏଇଟା ପଡୁଛେ 8000 ଟଙ୍କା ପଡୁଛେ। ଏଇଟା 8000 ଟଙ୍କାରେ ଆସି ଯାଉଛେ। ଏଇଟା ବି ମିକ୍ସ ପାଟ, ଚାର ଛନିଆ, ଏଇଟା ଦୁଇ ଛନିଆ, ଚାର ଛନିଆ ବାନ୍ଧ ମାନେ ଥିସି କି। ହଁ, ହଁ, ହଁ। ବୋଲେ ଏଇଟା ଗୋଟେ ଡିଜାଇନ ଅଛି। ଏଇଟା ଚାର ଛନିଆ ପାଟ। ହଁ। ଏଇଟା ଦେଖୁନ୍, ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ। ଏଇଟା ତ ୟୁନିକ ଡିଜାଇନ ଟେ ବି ଦେଇଛେ। ଅରିଜିନାଲ ପିନ୍ଧଲା ବାଗି ଜଣେ କେ ଲାଗବା। ଯେ କିଏ ତ ଜାନି ନା ପାରନ୍। କିଏ ଜାନି ନା ପାରନ୍। ଏଇଟା ଭାୟୋଲେଟ କଲର ବର୍ଡର ଅଛି। ହଁ। ଆଉ ମେଜେଣ୍ଟା କଲର ଦି ବଡି ଅଛି। କଲର ରେ ବଡି ଟାଇପ ସାଇନିଂ ଦେଖୁନ୍ ପୁରା। ଇଏ ତ ସେ ଟିସୁ ପାଟ ମିତାଲ ପୁରା ଆଉଛେ ସାଇନିଂ। ଏଇଟା ବି ରେଟ ଜହ ଥିଲା, ଇହା ଏଇଟା ପଡୁଛେ। ହଁ। 8300 ଟଙ୍କା ପଡୁଛେ। 8300 ଟଙ୍କା। 8300। ଦେଖୁନ୍, 8800 ଟଙ୍କା ଥିଲା, 500 ଟଙ୍କା କମି ଯାଇଛେ। ଇଟା 500 ଟଙ୍କା କମିଛେ ଇ ଶାଢ଼ୀରେ। ଏ ଶାଢ଼ୀ 500 ଟଙ୍କା କମି। ଇ ପାଟ ଶାଢ଼ୀରେ, ଇଟା ମିକ୍ସ ପାଟ, ଇନୁ 500 ଟଙ୍କା କମି ଯାଇଛେ। ଦେଖୁନ୍, କେନ୍ତା ବଢ଼ିଆ ବଢ଼ିଆ ଡିଜାଇନ ଅଛେ ଯେ ଏଇଟା। ନବକୁଠି ଦେଖାମା। ନବକୁଠି। ଦେଖୁନ୍, ନବକୁଠି ପଲେଇ ଆସଲା ଏଇଟା। ଏଇଟା ସବୁ ବକ୍ସ ରେ ଅଲଗା ଅଲଗା ଥିସି ନାଇଁ ଏଇଟା ଡିଜାଇନ? ଅଲଗା ଅଲଗା ଥିସି। ଦେଖୁନ୍। ଏଇଟା ଗୁଟେ ବି ବହୁତ ବଢ଼ିଆ ଲାଗ୍ସି ଦେଖୁନ୍। ଇନର ଏଇଟା ବି ମିକ୍ସ ପାଟ। ଏଇଟା ବି ମିକ୍ସ ପାଟ। ଦେଖୁନ୍, ମିକ୍ସ ପାଟର କଲେକ୍ସନ ଦେଖୁନ୍, ଡିଜାଇନ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଆସୁଛେ ଯେ। ଥରେ ତାଙ୍କର ଘରକେ ଭିଜିଟ କରୁନ୍, ନାହେଲେ ଆପଣ ମାନେ ଅନଲାଇନ ବି ଅର୍ଡର କରିପାରିବେ। ଦେଖୁନ୍, ଏଇଟା କେତେ ଟଙ୍କା ପଡୁଛେ? ଏଇଟା 9300 ପଡୁଛେ। 9300 ଟଙ୍କାରେ ଏଇଟା ଆସି ଯାଉଛେ। କଫି କଲର ନା ଏଇଟା? Coffee colour. ଏଇଟା ଗୁଟେ ଆସିଗଲା ଦେଖୁନ୍। ପୁରା ପ୍ୟାଟର୍ନ। ଏଇଟା ଅରେଞ୍ଜ କଲର ଆଉ ବ୍ଲୁ କଲର। Blue colour. ଏଇଟା ଗୁଟେ ବି ତ ଏଇଟା ଅରିଜିନାଲ ପାଟ। ଏଇଟା ବୁହାସେନ ପଟାଲେ ବିଲେ ତ ବହୁତ ବଢ଼ିଆ ଲାଗବା। ହଁ, ବଢ଼ିଆ ଲାଗବା। ଏଇଟା ହଉଛେ ଆଞ୍ଚଲଟା ଦେଖୁନ୍, ଆଞ୍ଚଲ ପୁରା କେତେ ବଢ଼ିଆ ଲାଗୁଛେ। କେତେ ବଢ଼ିଆ ଆଞ୍ଚଲ ହେଇଛେ। ସାଇନିଂ ପୁରା କେତେ ବଢ଼ିଆ ଆସୁଛେ ଦେଖୁନ୍। ଆଉ ଏଇଟା ହଉଛେ ଫୁଲ ବଡିଟା, ସାଇନିଂ ଦେଖୁନ୍ ବଡିର କେତେ ବଢ଼ିଆ ଲାଗୁଛେ ଏଇଟା। ଏଇଟା 13,800 ପଡୁଛେ। 13,800। ଦେଖୁନ୍, 13,800 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ପଲେଇ ଆସଲା କପର ସଲଫେଟ କଲର ନେ? କପର ସଲଫେଟ କଲର। କଲର ମାନେ କେନ୍ତା ସାଇନିଂ ମାରୁଛେ ଦେଖୁନ୍। ଇ କଲରଟା ତ ବହୁତ ବଢ଼ିଆ ଲାଗ୍ସି। ଆଜିକାଲି ତ ଇ କଲରଟା ବହୁତ ଚାଲୁଛେ ନେ? କପର ସଲଫେଟ ରେ ଏଇଟା ଅଛେ ଅରେଞ୍ଜ କଲର ନା? କାଣା? ଏଇ ଆଞ୍ଚଲଟା। ଆଞ୍ଚଲଟା? ନାଇଁ, ନାଇଁ, ଆମର ଏଇ maroon colour. Maroon colour type ଅଛେ। ମେରୁନ କଲର ଅଛେ। ଦେଖୁନ୍, ଏଇଟା ଗୁଟେ ବି ବହୁତ ବଢ଼ିଆ ଲାଗୁଛେ। ଏଇଟା ହଉଛେ ଝୁଣ୍ଟି ଡିଜାଇନ ଆଞ୍ଚଲଟା ଅଛେ, ଆଉ ଫୁଲ ବଡିଟା ଦେଖିଦଉ। ଏଇଟା କେତେ ଟଙ୍କା ପଡୁଛେ? ଏଇଟା ବି 13,800 ପଡୁଛେ। 13,800। 13,800। 13,800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ବୁହାସେନ ପଟାବାର ଲାଗି ବହୁତ ବଢ଼ିଆ ବଢ଼ିଆ କଲେକ୍ସନ। ଏଇଟା ସେ ଜିନା ପାଟ ଅରିଜିନାଲ ହେ। ଏଇଟା ଜିନା ପାଟ ଅରିଜିନାଲ ବାଲା। ଏଇଟା ମିକ୍ସ ଦେଖିଥିଲା, ଏଇଟା ପୁରା ଅରିଜିନାଲ। ଏଇଟା ଅରିଜିନାଲ। ଏଇଟା ବି 13,800 ପଡୁଛେ। 13,800 ଟଙ୍କାରେ ଜିନା ପାଟ ପଲେଇ ଆସଲା। ସେଲିବ୍ରିଟି ପିନ୍ଧଥିଲା ଏଇ ପାଟ ହେ। ଏଇଟା ପୁରା ପିନ୍ଧଥିଲା ନେ? ହଁ, ଏଇଟା ପିନ୍ଧଥିଲା। ଏଇଟା କେତେ ପଡୁଛେ ଏଇଟା? 13,800। 13,800ରେ। 13,800। ଆଉ ଏଇଟା ମିକ୍ସ ଦେଖିଥିଲା ନେ? ସେଟା ମିକ୍ସ ଦେଖିଥିଲା। ହଁ। ଆଉ ଏଇଟା ଅରିଜିନାଲ ହେ, 13,800 ଟଙ୍କାରେ ଏଇଟା ଆସି ଯାଉଛେ। ତାପରେ ଆମେ ଆଉ ଗୁଟେ ଦେଖାମା, ଏଇଟା ସାଇନିଂ ମାନେ କେନ୍ତା ହଉଛେ ଦେଖୁନ୍। ଏଇଟା ବି ଅରିଜିନାଲ ହେ। ଏଇଟା ବି ଅରିଜିନାଲ। ଏଇଟା ବି ଅରିଜିନାଲ ହେ। ଏଇଟା ପୁରା ସେ ବଢ଼ିଆ ଲାଗ୍ସି ଦେଖୁନ୍, ଇ କଲରଟା ବହୁତ ବଢ଼ିଆ ଲାଗ୍ସି। ମେହେନ୍ଦି କଲର, ଏଇଟା ଗୁଲାପି କଲର ଅଛେ। ଗୁଲାପି କଲର ଅଛେ। ଦେଖୁନ୍, ଏଇଟା ହଉଛେ ଆଞ୍ଚଲଟା ଦେଖୁନ୍, ଆଞ୍ଚଲଟା ତ ପୁରା ଏଇଟା ସେ ଟିସୁ ପାଟ ମିତା ଲାଗୁଛେ। ଟିସୁ ପାଟ ବାଗି ଲାଗୁଛେ। ଏନ୍ତା ପୁରା ସାଇନିଂ ଆଉଛେ, କ୍ୟାମେରା କ୍ୟାପଚର କରି ନା ପାରବାର ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ଟଙ୍କା ପଡୁଛେ? ଏଇଟା 14,500 ପଡୁଛେ। 14,500ରେ? 14,500। 14,500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ପୁରା ଟିସୁ ବାଗି ଲାଗୁଛେ ଏଇଟା ଦେଖୁନ୍। ଏଇଟା ତ ପୁରା ଟିସୁ ମିତା ଲାଗୁଛେ ଦେଖୁନ୍। ଟିସୁ ହାରିଯିବା ଏନ୍ତା ପୁରା ସାଇନିଂ ଆଉଛେ ଯେ। ଏଇଟା ବି ଅରିଜିନାଲ ପାଟ ଏ? ଏଇଟା ବି ସବୁ ଅରିଜିନାଲ ଏ। ବାକି ଟିସୁ ମିତା ତ ପୁରା ଲାଗୁଛେ ଦେଖଲେ। ଇତାର ଆଞ୍ଚଲ ବି ଦେଖୁନ୍, ପୁରା ଟିସୁ ପାଟ ମିତା ଆଞ୍ଚଲ ଅଛେ। ଇତାର ସାଇନିଂ ବି ହେନ୍ତା ହିଁ ଆଉଛେ ଦେଖୁନ୍। ଇଟା ପିନ୍ଧଲେ ସମସ୍ତେ ପଚରଉଥିବେ କେନୁ ଆନଲେ, କେନୁ ଆନଲେ ବୋଲି। ଏଇଟା 14,500। ଏଇଟା 14,500। 14,500। 14,500 ଟଙ୍କାରେ ଏଇଟା ତାପରେ ଆମେ ଫୁଲ ଟିସୁ ଦେଖାମା। ଫୁଲ ଟିସୁ ଅଛେ। ଚାର ପିସ୍ ଥିଲା, ଖତମ ହେଇଥିଲା। ହଁ। ଏଇଟା ଫେର ନୂଆ ଆଇଛେ। ଏଇଟା ଫୁଲ ଟିସୁ। ଏଇଟା ବିହାଘରିଆ ଲାଗି ଇ ଟିସୁଟା ବହୁତ ଚାଲସି। ଇ କଲରଟା ବି ନେ? ଇ କଲରଟା ବି ବିହାଘରିଆ ମାନଙ୍କର ଲାଗି ଏଇଟା ସେ ଦୁଲହନ ଶାଢ଼ୀ ବୋଲସନ୍। ଏଇଟା ଦୁଲହନ ଶାଢ଼ୀ, ହେ ଥିମ ରେ ପୁରା ଅଛେ ନେ? ହେ ଥିମ ରେ ଅଛେ। ଦେଖୁନ୍, ଏଇଟା ହଉଛେ କ୍ୟାମେରା କ୍ୟାପଚର କରି ବି ନା ପାରେ। ଆଉ କେତେ ସୁନ୍ଦର ଲାଗୁଛେ ଦେଖୁନ୍। ଡିଜାଇନ ତ କ୍ୟାମେରା କ୍ୟାପଚର କରି ନା ପାରବା। ଦେଖୁନ୍, ଡିଜାଇନ କେନ୍ତା ଅଛେ, ଏଇଟା ପୁରା କ୍ୟାମେରା ନୁ ବୋଲେ ଜଣା ନାଇଁ ପଡବା, ଏତେ ବଢ଼ିଆ ଅଛେ। ଇ ଦେଖୁନ୍, ପୁରା ଜୁମ କଲେ ବୋଲେ ଏଇଟା ପୁରା ଅଲଗା ଆସି ଯାଉଛେ। ସାଇନିଂ ଲାଗି କ୍ୟାମେରା କ୍ୟାପଚର କରି ନା ପାରବା। ଏଇଟା ତାର ବଡିଟା ଦେଖୁନ୍। ହଁ, ଏଇଟା ହଉଛେ ଫୁଲ ବଡିଟା ଦେଖିଦଉନ୍। ବଡି ଡିଜାଇନ ବି ବହୁତ ବଢ଼ିଆ ସାଇନିଂ ଆଉଛେ ଏଇଟା। ଦେଖୁନ୍, ଡବଲ ସାଇନିଂ ଆଉଛେ, କେତେ ବଢ଼ିଆ ଲାଗୁଛେ ଏଇ ଶାଢ଼ୀଟା। ଏଇଟା 24,500। 24,500ରେ। 24,500। ଏଇଟା 24,500 ଟଙ୍କାରେ ଏଇଟା ଆସି ଯାଉଛେ। ଆଉ ଗୋଟେ ଡବଲ କଲର ଅଛି, ଦେଖାମା। ଏଇଟା ଗୋଟେ ପିଙ୍କ କଲର ଉପରେ ଅଛି। ପିଙ୍କ କଲର ଉପରେ ଅଛି। ପିଙ୍କ କଲର, ଭାୟୋଲେଟ କଲର, ଏଇଟା ପୁରା କଲରଟା ବହୁତ ବଢ଼ିଆ ଲାଗୁଛେ। ଫୁଲ ଟିସୁରେ ଏଇଟା। ଫୁଲ ଟିସୁ। ଦେଖୁନ୍, ଗୋଲ୍ଡେନ କଲର ବିଲ ସାଇନିଂ ଆଉଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍। କୋଣାର୍କ ଅଛେ, କୋଣାର୍କ ଚକ୍ ଅଛେ ଆଉ ନର୍ତ୍ତକୀ ଅଛେ। ନର୍ତ୍ତକୀ ଅଛେ ନେ? ସାଇନିଂ ଲାଗି। ଡିଜାଇନ ଜାନି ନାଇଁ ପାରବାର। ଡିଜାଇନ ଜଣା ନାଇଁ ପଡବାର ଦେଖୁନ୍। ଇତାର ଆଞ୍ଚଲ ବି ଇଟା ତ ପୁରା ଏକ ନମ୍ବର ଅଛେ ଦେଖୁନ୍। ଶାଢ଼ୀ କଲେକ୍ସନ ଦେଖୁନ୍, ଇଟା ପୁରା ଡିଜାଇନ ଜଣା ନାଇଁ ପଡବାର, ଏତେ ପୁରା ଜୁମ କଲେ ବିଲ, ଏଟା ଦେଖୁନ୍, ଡିଜାଇନଟା ଜଣା ନାଇଁ ପଡବାର, କେନ୍ତା ଅଛେ ଡିଜାଇନଟା ଜୁମ କଲେ ବିଲ ଜଣା ନାଇଁ ପଡବାର। ଇଟା ହଉଛେ ଫୁଲ ବଡିଟା ଦେଖୁନ୍। ଇଟା କେତେ ଟଙ୍କା ପଡୁଛେ? ଏଟା ବି 24,500 ପଡୁଛେ। 24,500ରେ? 24,500। 24,500 ଟଙ୍କାରେ ଏଇଟା ଆସି ଯାଉଛେ। ଆଉ ଗୁଟେ ଆମେ ପ୍ୟାଟର୍ନ ଦେଖାମା, ଏଟା ଫୁଲ ଭିଡିଓ ଦେଖେଇ ନା ପାରୁ, ହଁ। ଏନ୍ତା ଦେଖାମା, ହଁ। ଯେନ୍ଟା ନେବେ ଏଇଟା 1400 ଟଙ୍କା ଲାଗ୍ବା, ଦେଖୁନ୍। 1400? ଯେନ୍ଟା ନେବେ 1400, ଖାଲି ଟିକ୍ ମାରି କରି ପଠଉନ୍। ଯେନ୍ଟା ଏଇଟା 1200। ଏଇଟା 1200। ଏଇଟା 1200। ଏଇଟା 1200। ଏଇଟା 1200। 1200 ଟଙ୍କା। ଏଇଟା 1200। 1200ରେ। ଏଇଟା କାଣା ପାପା ସିଲ୍କ କେ? ହଁ, ପାପା ସିଲ୍କ। ଏଇଟା 1400। ଏଇଟା 1400। 1400। କେତେ ସାରା କଲର ଦେଖ, 1400ର। 1400ର କଲେକ୍ସନ ଦେଖୁନ୍। ଯେତେ ଯେନ୍ଟା ଟିକ୍ ମାରି କରି ଖାଲି ପଠଉନ୍, ଆର୍ ସିପିଂ ଚାର୍ଜ ବି ନାଇଁ ଲାଗେ ଏଇଟା। ଏଇଟା ସିପିଂ ଚାର୍ଜ ବି ନାଇଁ ଲାଗେ? ବିଲକୁଲ, ବିଲକୁଲ ନାଇଁ ଲାଗେ ଇହା। ଦେଖୁନ୍, ୱାଓ, କେତେ କମ୍ କମ୍ ରେଟ୍ ପାପା ସିଲ୍କ ଦେଖୁନ୍, ଗଦା ଗଦା କଲେକ୍ସନ ପୁରା। ଗଦା ଗଦା କଲେକ୍ସନ ଅଛି। ପାପା ସିଲ୍କର କଲେକ୍ସନ ଦେଖୁନ୍, ପୁରା ଗଦା ଗଦା କଲେକ୍ସନ ପଲେଇ ଆସଲା। ଦେଖୁନ୍, ଯେନ୍ଟା ନେବେ 1400। ଯେନ୍ଟା ନେବେ 1400। ଯେନ୍ଟା ନେବେ 1400। 1400 ଟଙ୍କା। ଆର୍ ଯେନ୍ ମାନେ ଦି ପିସ୍, ତିନ୍ ପିସ୍ ଅର୍ଡର କରବେ, ଆଉ 100 ଟଙ୍କା ତାଙ୍କର ଡିସକାଉଣ୍ଟ ଅଛି। ଫେର୍ 100 ଟଙ୍କା ଡିସକାଉଣ୍ଟ। ଫେର୍ 100 ଟଙ୍କା ଡିସକାଉଣ୍ଟ ଅଛି। ପୁରା ଆଜି ତ ଅଫର ଉପରେ ଅଫର ଅଛି। ଅଫର ଉପରେ ଅଫର ଅଛି ଆଜି। ଦେଖୁନ୍, ଏଇଟା ଗୁଟେ ବହୁତ ବଢିଆ ଅଫରଟେ ଆସିଗଲା। ଯେ ଦୁଇ ପିସ୍ ନେବା, ଫେର୍ 100 ଟଙ୍କା ଅଫର, ସିପିଂ ଚାର୍ଜ ଫେର୍ ନାଇଁ ଲାଗେ। ଦେଖୁନ୍, ସିଙ୍ଗଲ ପିସ୍‌ରେ ସିପିଂ ଚାର୍ଜ ନାଇଁ ଲାଗେ ନେ? ନାଇଁ ଲାଗେ। ଇଆ ଦେଖୁନ୍, ବହୁତ ସାରା ଷ୍ଟକ୍ ଅଛେ। ଦେଖୁନ୍, ଆମେ ଭିଡିଓଟା ଲମ୍ବା ହେବା ବୋଲି ନା ଦେଖି। ଇନୁ ପୁରା ଗଦା ଗଦା କଲେକ୍ସନ ଭରିଛେ। ଯେନ୍ କଲେକ୍ସନ କହି ପାରବେ, ଆପଣ ନେଇ ପାରବେ, ଘରକେ ଆସିଲେ ଭିଜିଟ କରୁନ୍। ମୁଇଁ ଆପଣଙ୍କୁ ଟିକେ ଦେଖେଇ ଦଉଛେ, ଦେଖୁନ୍, ଇନୁ ଡବଲ ବର୍ଡର, ସିଙ୍ଗଲ ବର୍ଡର, ଏଟା ଛଅ ବର୍ଡର, ଆଠ ବର୍ଡର, ସବୁ ଶାଢ଼ୀ। ଆମର ପ୍ୟାଚ୍, ଥାନ କପଡ଼ା ବି ଏଟା ଅଛେ। ଥାନ କପଡ଼ା ମାନେ ବି ଅଛେ, ଦେଖୁନ୍। ଥାନ କପଡ଼ା ମାନେ ମିଲିଯିବା। କପଡ଼ା ବି ମିଲିଯିବା, ପ୍ୟାଚ୍ ୱାର୍କ ଶାଢ଼ୀ ବି ମିଲିଯିବା। ଶାଢ଼ୀ ସବୁ ମିଲିଯିବା, ଦେଖୁନ୍। ଦେଖୁନ୍, ପ୍ୟାଚ୍ ୱାର୍କ ଶାଢ଼ୀ ବି ମିଲିଯିବା ଏଇଟା। 1650 ନୁ ନେଇକରି 3400 ତକ୍ ଅଛେ। ଇ ପ୍ୟାଚ୍ ୱାର୍କ ଶାଢ଼ୀ? 1650, 1850 ଯେନ୍ଟା ଥିଲା, 200 କମି ଯାଇଛେ। 200 ଟଙ୍କା ଅଫ୍। 200 ଟଙ୍କା କମି ଯାଇଛେ। ପ୍ୟାଚ୍ ୱାର୍କ ଶାଢ଼ୀରେ 200 ଟଙ୍କା ଅଫ୍। 200 ଟଙ୍କା କମି ଯାଇଛେ। ଦେଖୁନ୍। ଦେଖୁନ୍, ଏଇଟା ବି ତ ଗଦା ଗଦା କଲେକ୍ସନ। ଗଦା ଗଦା କଲେକ୍ସନ, କେତେ ସାରା କଲେକ୍ସନ। ବାରି ବାରି ପୁରା ନେଇ ପାରବେ, କେତେ ବଢିଆ ବଢିଆ କଲେକ୍ସନ ଅଛେ ଦେଖୁନ୍। ଏଇଟା ବି ଜଣେ ଅର୍ଡର କଲେ ସିପିଂ ଚାର୍ଜ ନାଇଁ ଲାଗେ। ଏଇଟା ବି ନା ଲାଗେ? ଏଇଟା ବି ନାଇଁ ଲାଗେ। ସବୁଥିରେ ସିପିଂ ଚାର୍ଜ ଦେଖୁନ୍ ଫ୍ରି। ଏଇଟା କେତେ କମ୍ କମ୍ ରେଟ୍‌ରେ କେନ୍ତା ବଢିଆ ବଢିଆ କଲେକ୍ସନ ଅଛେ। କେତେ କଲେକ୍ସନ ଦେଖା ହେଲାନ ଦେଖୁନ୍। ଦେଖୁନ୍ ଏଇଟା। ଯେନ୍ଟା ମାଙ୍ଗବେ ପୁରା ଫୁଲ ଭିଡିଓ ଫଟୋଟା ପଠେଇଦେବେ ହ୍ୱାଟ୍ସଆପରେ। ଠିକ୍। ଦେଖୁନ୍। ହଁ। ଜୟ ମା ସମଲେଇ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର୍ ଚ୍ୟାନେଲକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।